ବାବୁ, ସଜନୀ ଘରକୁ ପଠେଇଛି ନା ମାଇଁ ଘରକୁ ବାଛକେ? ସଜନୀ ନାଇଁ ହେଲେ ତ? ଆଏଁ? ଚାଲ ତ ଦେଖମା, ଆଉଛନ୍ କାଏଁ ଯେ ବାବୁ? ହଇ। କାଏଁ ହେଲା ଯେ? ମାର ଖାଇଲୁ? କାଏଁ ହେଲା ତତେ? କିଏ ମାରିଦେଲା କହ? ହଁ। ହଇ। ବେଲେ ସାଙ୍ଗେ ତୁଇ ବି ଯାଇଥିଲୁ କାଏଁ? ସାଙ୍ଗେ ଥାଇ ଭାଗ ଖାଇବ। ହେନ୍ତା। ହଁ। ହଁ। ଯେ ଶୁନ ତ, ତୁଇ ତ ଆଇଲୁ, ସଜନୀ କାହିଁ ଗଲେ? ହଁ। ଚାଲ ତ ମତେ ଟିକେ ଭେଟେଇ ଦେ। ହଁ। ଏ ବାବୁ, ଇଟା ଆମର ଦୂତୀ ତ। ହଁ। ନାଇଁ ସେ ରେ ବାବୁ, ତୁଇ ଯାହା କହେଲେ ବି ନାଇଁ, ଆମର ସଜନୀ ଏକା ଏଟା। ତୁଇ ଯା ଟିକେ ଉଠେଇ ଦେ। କହେବୁ ଯା ସଜନୀ, ବାବୁ ଆଇଲେନ ଉଠ ବୋଲି କହେବୁ ଯା। ହଇ। ବାବୁ, ସଜନୀ ଆଇଲେନ ଉଠ। ହେନ୍ତା ନାଇଁ ବଲ ରେ ବାବୁ। ବାବୁ ଆଇଲେନ ସଜନୀ ଉଠ ବଲ। ହଏ କି ବାବୁ, ସଜନୀ ନୁହେଁ ବା, ଉଠ। ନାଇଁ ପିଲା, ଆର୍ ଜୀବନ ନାଇଁ ନ। ଶୁନ ତ, ମୋର ଏଡ଼କି ବିପଦ ବେଲେ ତୁଇ ମଜାକ କରୁଛେ ରେ ବାବୁ। ଆର୍ ଜୀବନ ନାଇଁ ନ ସଖା। ତୁଇ ଯା କହେବୁ, ହଇ କି ଦୂତୀ ସଜନୀ, ବାବୁ ଆଇଲେନ ଉଠ ବଲ। ହଇ କି ଦୂତୀ ସଜନୀ, ମୋର ବାବୁ ଆଇଲେନ ଉଠ। ନାଇଁ ବୋ ସଖା। ବେଲେ ନିଜେ ଉଠାବାକେ ପଡ଼ବା ବାବୁ। ଆଗୋ ଦୂତୀ, ଦୂତୀ ଗୋ, ଆଗୋ ଦୂତୀ। ଦୂତୀ ଗୋ। ଉଠ। ମୁଇଁ କେତେ ମାଡ଼ ଖାଇ ପଡ଼ିଛେଁ ତିନ୍ ନାଥର ବାପା ଗୋ। ମୁଇଁ କେତେ ଭାତ ଖାଇଲି ତିନ୍ ନାଥର ମା ଗୋ। ମୁଇଁ ମାଡ଼ ବଲି ମାଡ଼ ଖାଇଛେଁ ଗା ତିନ୍ ନାଥର ବାପା ଗୋ। ମୁଇଁ ଲାତ ବଲି ଲାତ ଖାଇଛେଁ ବବଲି ମା ଗୋ। ମୁଇଁ କେତେ ମାଡ଼ ଖାଇ ପଡ଼ିଛେଁ ବବଲିର ବାପା ଗୋ। ତୁମର ଲାଗି ମୁଇଁ ଏତେ ମାଡ଼ ଖାଇ ପଡ଼ିଛେଁ ହାତୀ ହୋ। ଆଗୋ ଦୂତୀ, ତମେ ନାଇଁ କାନ୍ଦ ସଜନୀ। ତମର ଏନ୍ତା ଅସୁବିଧା କିଏ କଲା ଯେ ମତେ ଝାଇଁ କଲା, ଟିକେ କହ। ମୋର ଅଣ୍ଟା ପିଠି ନାଇଁ ଉଠୁଛେ ବାବୁ ଗୋ। ମୁଇଁ କି ଦଶା ପାଇ ପଡ଼ିଛେଁ ନାଥ ହୋ। ତୁମର ଲାଗି ତ ଏତେ କାମ କରିକିରି ବି ପଡ଼ିଛେଁ। ବାବୁ ଗୋ। ତମେ ନାଇଁ କାନ୍ଦ ଗୋ ଧନ, ଉଠ, ଉଠ, ଉଠ। ମୁଇଁ ଉଠି ନାଇଁ ପାରବା ଗୋ ବାବୁ। ଏ ବାବୁ, ଧର ତ ରେ, ଉଠେଇଲା ମାନେ ଧର। ଉଠ। ମୁଇଁ କେତେ ମାଡ଼ ଖାଇ ପଡ଼ିଛେଁ ବାବୁ ଗୋ। ଯାହା ଟଙ୍କା ପଇସା ଦେଇଥିଲି ସବୁ ମଦ ପିଇଲାରେ ଏନ୍ତା କଲା ମତେ, ମୁଇଁ କେତେ ମାଡ଼ ଖାଇଛେଁ ଦେଖ ତ। ମୁଇଁ କେତେ କଥା ବାବୁ ବୁଝାଲି ଗୋ ବାବୁ। ମୁଇଁ ହେ କାମ କବାର୍ ନାଇଁ କରବାର୍, ନାଇଁ କରବାର୍ ବୋଲେ ନାଇଁ ମାନଲ, ମତେ ବଟାଲ, କେନ୍ତା ମାଡ଼ ଖାଇଛେଁ ଦେଖ ତ ମୁଇଁ। ଆଗୋ ଦୂତୀ, ମୋର୍ ମାଇ ଯଦି ତୁମକୁ ପିଟିଛନ୍ ବଲେ, ଇଟା ମୋର୍ ଦୁଃଖ ଉପରେ ଆହୁରି ଶାସ୍ତି ଦେଇଛନ୍ ବାବୁ। ଆମେ ମାଡ଼ ଖାଇମୁ ତ ଆମେ ଶାସ୍ତି ପଡୁଛେ। ଉଠ। ଦେଖ ତ କେନ୍ତା ଚିହ୍ନା ବନା ବସିଛେ ଯେ, ଇ ବାବୁ କାଣା ଜାନୁଛନ୍ ହେ କଥାଟା? ବୁଢ଼ା ବୁଢ଼ୀ ମାଡ଼ ଖାଇମୁ, ବାବୁ ଆରାମସେ ଶୋଇବା। ଧର ତ ଟିକେ, ମତେ ଅଣ୍ଟା ନାଇଁ ଉଠବାର୍ କେ। ବାବୁ ଗୋ, ମୁଇଁ କେତେ ମାଡ଼ ଖାଇଛେ ଗୋ ପିଲା, ଦେଖ ତ କେନ୍ତା ଚିହ୍ନା ବନା ବସିଛେ ଯେ। ଆଗୋ ଦୂତୀ, ତମକୁ ପିଟା ମରା କରିଛନ୍? ହଏ ଗୋ, କେନ୍ତା ମାଡ଼ ଖାଇଛେଁ ଦେଖ। ଯେ ମୋର୍ ମାଇ ନିଜେ ତମକୁ ପିଟିଛନ୍? ହଏ, ତୁମର ମାଇ ତ ଯାହା କଲେ କଲେ, ସେ ତୁମର ମାଇ ସିନା ଯେନ୍ ଲେନ୍ ଛିଡ଼ି ଗୁଟେ ଅଛେ ଗୋ। ହଁ, ହଁ। ସେ ତୁମର ସାନ ମାଇ ଝି ଏଟା କାଏଁ? ତାକର ସାନ ମାଇ ଝି କାଁ ଯେ ଗୋ ଏଟା? ଆର୍ ମାଇସି ଗୋ। ମାଇସି ଏଟା? କାଁ କରମି, ମାଡ଼ର ଚୋଟେ ଭେଟି ଯାଉଛେଁ ଗଲା ଗୋ। କମଟା ମାଡ଼ ଦେଇଛନ୍ ହେଟା। ହେନ୍ତା କରି ଖାଇଲେ କିଏ ବଞ୍ଚବା ଗୋ? ଦୂତୀ ଗୋ, ମୋର୍ ମାଇ କାଏଁ ବୋଇଲେ ଗୋ? ନାଇଁ କହୁଥିଲି କାଏଁ ଗୋ? କାଁ ବୋଇଲେ ମୋର୍ ମାଇ ବୋଲି ପଚରାବେ ବୋଲି? ଦୂତୀ ଗୋ, କେନ୍ତା ହେଇଛ? କାଣା କାଣା ଖାଇବା ପିଇବା ଲାଗି ଦେଲେ ବୋଲିକିରି କହିଛ। ଏଡ଼େ କପଟିଆ, ଏଡ଼େ ଲମ୍ପଟିଆ, ତୁମେ ଏନ୍ତା କପଟରେ ମତେ ବଟାବ ବୋଲି ମୁଇଁ ଜାନି ନାଇଁ ଥିଲି ପିଲା। ଫେର୍ ବି କହିଲି ଯେ ମୁଇଁ 4.5 ମାସ ହେଲା ଏନ୍ତା କାମ କରବାର୍ ନାଇଁ କରବାର୍ ବୋଲିକିରି। ଯେ ଶୁନ ତ। ତମେ ମୋର୍ କାମ କରବାର୍ ଲାଗି ଯାଇକି ଯଦି ମୋର୍ ଲାଗି ମାର୍ ଖାଇଛ ବଲେ, ହେଟା ଭାବିନିଅ ମୋର୍ ମାଇ ତମକୁ ନାଇଁ ପିଟି, ମତେ ପିଟିଛନ୍। ତମକୁ ପିଟିଛନ୍? ହଁ, ହଁ। ତୁମେ କପଟିଆ ଲମ୍ପଟିଆ ବୋଲେ ଆଜି ତୁମ ଲାଗି ମୁଇଁ ମାଡ଼ ଖାଇକିରି ଆସିଛେଁ ଇ ଜାଗାକେ। ଆରେ କପଟ କରି ମତେ କାହ୍ନୁ ଦେଲା ବଟେଇ, ମତେ ଦେଲା ବଟେଇ ଗୋ। କପଟ କରି ମତେ କପଟିଆ କାହ୍ନୁ ମୋର କପଟେ ବଟାଲ, କପଟିଆ କାହ୍ନୁ ମୋର କପଟେ ବଟାଲ ଗୋ, କପଟେ ବଟାଲ। ଆର୍ କପଟ କରି ମତେ କାହ୍ନୁ ଦେଲା ବଟେଇ, ମତେ ଦେଲା ବଟେଇବା। କପଟ କରି ମତେ। ବାବୁ ଗୋ। ଓ। ମୁଇଁ ଯେତେ କରି ବୁଝାଲି, ତୁମର ମାଇ ନାଇଁ ଯାଏ ବୋଇଲେ ପିଲା। ନାଇଁ ବୋଇଲେ? ହେ ପିଲା, ହେ ପିଲା ତ କଲିଆଟା। ହେ ପିଲା ଡେଙ୍ଗ ଡାହଲଟା, ଆର୍ ହେ ପିଲା ପତଲାଟା ବୋଲଛେ। ମୋର୍ ମନ୍ ନାଇଁ ବୋଲୁଛେ। ହେନ୍ତା ବୋଇଲେ? ହେ। ଆର୍ କାଁ ବୋଇଲେ ଗୋ? ଆର୍ କାଁ ବୋଇଲେ ଜାନିଛ? ହେମାନେ ତ ମୋର୍ ଭଞ୍ଜା ହେବେ, ଆର୍ ହେନ୍ତା କଥା କେନ୍ତା କହେବେ ବୋଇଲେ ଯେ ମୁଇଁ ଛୁଟିଆଟେ ଆଗ ହେଇଥିଲେ ଯେ ହେନ୍ତା କଥା ନାଇଁ ଶିଖିଥିଲେ। ଏବେ ପିଲା ତ ଏଡ଼େଟେ ହେଲେନ, ପୁରା ଏସ୍ କରୁଛନ୍। ସବୁ କଥା ଶିଖିଲେନ ପିଲା ବୋଲି କହିଛେ ନା ଗୋ ମାମୁ। ଏ, ଆର୍ କାଁ ବୋଲଛନ୍ ଜାନିଛ? କାଁ ବୋଇଲେ? କହିବି କାଁ ଗୋ? କହିଦିଅ। କହିବି? ଆର୍ ଲୋକମାନେ ସବୁ କ୍ଲିୟର କ୍ଲିୟର ଛାଡ଼ି ଦିଅ। ପିଲା ଦୁଖମନା ହେବେ କାଁ ବୋଲି ନାଇଁ କହେ ବୋଲଛେ ଗୋ। କହିଲି, ତୁମର ମାଇ କାଁ ବୋଲିଛନ୍ ଜାନିଛ? ସେ ବାବୁ ଘରକୁ କହିଦେବ, ଯଦି ସେମାନେ ମୋର୍ ଭଞ୍ଜା ପିଲା ବୋଲେ ନଥିବ ରାତି, ନଥିବ ଚନ୍ଦ୍ର, ନଥିବ ସୂର୍ଯ୍ୟ, ଆର୍ କାଁ ବୋଲଛନ୍? ଆର୍ କିହେ କିହେ ନାଇଁ ଥିବେ ଦିନ ରାତି ବୋଲିଛନ୍। ହେନ୍ତା ଟାଇମ୍କେ ଯଦି ଆସବେ ବୋଲେ ତ ମୋର୍ ଭଞ୍ଜା ଆଇଲେ ତାକର୍ ମାମୁ ଦହି ମହି ଟିକେ ଆନିଛନ୍, ଆଇଲେ ସର୍ ସର୍ ଚଟେଇ ଦେବି ବୋଲଛନ୍। ହେ, ଫେର୍ ଆର୍ ଗୁଟେ କଥା ବି କହିଛନ୍ ନା ଗୋ ମାମୁ? ସେ ଛୋଟା ବଖରାରେ ପୁରା 50ଟା ତାଲା ଲାଗିଛେ। 50ଟା ତାଲା ଲାଗିଛେ? ହେ, ଫେର୍ ତୁମର ମାମୁକେ କହିକରି ଆର୍ ଯୁଡ଼େ ଲଗେଇଦେବି ବୋଲିଛନ୍। କେଡ଼େ କେଡ଼େ ବଖରା ହେଇଥିବା ଯେ କିଏ ଜାନବା? ହେ ଛୋଟା ବଖରାରେ 50ଟା ତାଲା ଯଦି ଖୁଲି ପାରଲ, ହଁ, ବୋଲେ ତୁମର ମାଇ ପରେ ସିଧା ଘରକେ ନେଇକି ତାକର ଗଜଦନ୍ତ ପଳକରେ ବସାବେ। ହେନ୍ତା ବୋଇଲେ? ହେ, ବାବୁ ଗୋ। ଓ ବାବୁ। ତୁମର କାମ ଧାମ ତୁମେ କରବ ପିଲା, ହଁ, ହଁ। ଆର୍ ମୁଇଁ ଯାଉଛେଁ। ଠିକ୍ ଅଛେ ଧନ ଯୋ। ଉଲଗିଟେ ହଉଛେ ଗୋ। ଭଲେ ଥ। ଏ ବାବୁ, ଦୂତୀର ହାତେ କହି ପଠେଇଥିନା, ମାଇଁ ସିନା ଭୁଲି ଗଲେ ନାଇଁ ବୋଇଲେ। ଆମେ ତ ଛୁଆ ଦିନୁ ଭଲ ପାଇଛୁଁ ବାବୁ। ମାଇଁ ଘରକ ସାଙ୍ଗେ ଆମର ଛୁଆ ଦିନର ଭାବଟା ଅଛେ। ମାଇଁ ଘରକେ ପାସ୍କେ ଯିମା। ଆମର ନିଜର କାମ ଆମକୁ ନିଜେ କରବାକେ ପଡ଼ବା। ଆଗୋ ରାଧାର କଥା କହି ଦୂତୀ ଗଲା ତାର ସଦନ। କି ବୁଦ୍ଧି କରିବି ବୋଲି ଭାବନ୍ତି ମୋହନ। ବାବୁରେ ଯିମା, ଆଗୋ ରାଧାର କଥା କହିକି ଦୂତୀ ଗଲା ତାର ସଦନ। କି ବୁଦ୍ଧି କରିବି ବୋଲି ଭାବନ୍ତି ମୋହନ। ହାୟ ରାଧା, ହାୟ ରାଧା ବୋଲି ଯିବା କାଏଁ ଜୀବନ। ଆଜି ରାଧାର ବିନା ଛିନା ଲାଗେ ଗୋପ ବୃନ୍ଦାବନ। ରାଧା ମୋର ପିଣ୍ଡ ପରାଣ, ରାଧା ମୋର ନୟନ। ରାଧା ମୋର ଶରୀର, ରାଧା ଶୟନ ସପନ। ରାଧାପୁରେ ବିଜେ କଲେ ପ୍ରଭୁ ଭଗବାନ। ରାଧା ରାଧା ବୋଲି ଡାକୁଛନ୍ତି ଘନ ଘନ। ଉଠ ଗୋ ମୋର ରାଧା ମାଇ, ନା କର ନ ଡେରି। ଉଠ ଗୋ ମୋର ରାଧା ମାଇ, ନା କର ନ ଡେରି। ଆସିଛେଁ ତୁମର ଭଣଜା ମୁଇଁ ମୁରଲୀଧାରୀ। ଏ ଧନ, ଆସିଛେଁ ତୁମର ଭଣଜା ମୁଇଁ ମୁରଲୀଧାରୀ। ଏ ବାପୁରେ, ମାଇ ଘରକେ ପାସ୍କେ ଯିମା। ହରି ହେ ଦୂତେ ଗା ମୁଖରୁ ଶୁଣି ଅଚ୍ୟୁତ, ମଦନ ଜଳାରେ ତନୁଆର ତୋ। ପଲ୍ୟଙ୍କ ତେଜି ଉଠିଲେ ମୋହନ, ଚନ୍ଦ୍ରସେନାପୁରେ କଲେ ଗମନ ରାଧା ଜନ ମନ୍ଦିରେ। ଦ୍ୱାରେ ପ୍ରବେଶ ହୋଇ ହୃଷିକେଶ ନାରାୟଣ ନାରାୟଣ। ଯାଇ କବାଟରେ କର ଦେଲେ ନାରାୟଣ। ମାଇ ଘରକୁ ଉଠମା ନାଇଁ ଗା ବାବୁ। ରାଧା ମାଇ, ଆଗୋ ରାଧା ମାଇ। ମାଇ ଗୋ, ମୁଇଁ ତୁମର ଘନ କାଲିଆ, ଫୁଲ ମାଲିଆ, ମୟୂର ଚୁଲିଆ ତୁମର ଭଞ୍ଜା ଆସିଛେଁ ଗୋ ଧନ। ତୁମର କବାଟ ଟିକେ ଖୁଲ। କାଠ କବାଟ ଲଗେଇଛ ନାଇଁ ସୁଭବା। ବାବୁ, ସଜନୀ କଥାଟେ କହୁଥିଲେ। ମାଇ ଘରେ ତାଙ୍କର ଛଅ ବଖରା ଘରକେ 50ଟା ତାଲା ଲଗେଇଛନ୍। ଆର୍ ସେ ତାଲା ଖୋଲଲେ ଯେ ଭିତରକୁ ସମି ପାରବ। ଆସବ ବୋଲି କହିଥିଲେ ନାଇଁ କାଁ? ବାବୁ, ତ 50-50ଟା ତାଲା ଖୁଲମା। ଚାବି ଆନିଛ କି ନି? ମୁଇଁ ଅଧା ଖୁଲମି ଆର୍ ତୁଇ ଅଧା ଖୁଲବୁ। ହେନ୍ତା। ବାବୁ, ଆଗୋ ଶୁଣ ଗୋ ସଜନୀ, ତୋର କୁଞ୍ଜର କାହାଣୀରେ ପ୍ରଥମ ଚାବିର ନାମ। ଆଗୋ ଶୁଣ ଗୋ ସଜନୀ, ତୋର କୁଞ୍ଜର କାହାଣୀରେ ପ୍ରଥମ ଚାବିର ନାମ। ଆଗୋ ଗୁହ୍ୟ ଚକ୍ରେ ଗୋ ଚାରି ତାଲା ଯେ ଲାଗିଛି, ସେ ଗୁହ୍ୟ ଚକ୍ରେ ଚାରି ତାଲା ଯେ ଲାଗିଛି। କିଳିଂ ଚାବିକୁ ଧରିଲ ଗୋ ସଜନୀ, ଫେଡ଼ିଲେ ତାଲାକୁ ପୁଣ। ବାବୁରେ, ପ୍ରଥମ ଦ୍ୱାରଟା ଗଲାନି କାଁ? ତାରପରେ ଦ୍ୱିତୀୟ ନମ୍ବର ଦ୍ୱାର। ଆଗୋ ଲିଙ୍ଗ ଚକ୍ରଟେ ଦ୍ୱିତୀୟ ଦ୍ୱାର ବିଜେ କାମଦେବ ରତି। ସେ ଛୋଡ଼ ତଳେ ଗୋ ଛୋଡ଼ ତାଲା ପଡ଼ିଅଛି। ଆଗୋ ଛୋଡ଼ ତଳେ ଛୋଡ଼ ତାଲା ପଡ଼ିଅଛି, ଲଗାଇ ହିଡ଼ିଂ ଚାବିଟି ଗୋ ସଜନୀ। ଦୁହି ଦ୍ୱାର ଗଲା ଫିଟି। ବାବୁରେ, 2 ନମ୍ବର କବାଟ ଖୁଲଲା, ତାରପରେ ତୃତୀୟ ନମ୍ବର କବାଟ ଖୁଲମା। ଆଗୋ ତୃତୀୟ କବାଟ ଖୋଲୁଛି ମୁହିଁ ଗୋ ନାଭି ଚକ୍ରେ କରି ଭେଟ। ସେ ତୃତୀୟ କବାଟ ଖୋଲୁଛି ମୁହିଁରେ ନାଭି ଚକ୍ରେ କରି ଭେଟ। ଆଗୋ ଶ୍ରୀ ଚାବି ଗୋ ତାଲାରେ ଖଞ୍ଜିଣ, ଫେଡ଼ିଲି ଦଶ କବାଟ ଗୋ ସଜନୀ। ବ୍ରହ୍ମା ସାବିତ୍ରୀଙ୍କର ଘାଟ। ଆଗୋ ଚତୁର୍ଥ ହୃଦୟ ଚକ୍ର ଯାକୁ କହିରେ ଅଛି ଦ୍ୱାଦଶ କବାଟ। ଆଗୋ ଚତୁର୍ଥ ହୃଦୟ ଚକ୍ର ଯାକୁ କହିରେ ଅଛି ଦ୍ୱାଦଶ କବାଟ। ଓଁ ହ୍ରିଂ ଚାବି ଗୋ ତାଲାକୁ ଖଞ୍ଜିଣ। ଆଗୋ ଓଁ ହ୍ରିଂ ଚାବି ତାଲାକୁ ଖଞ୍ଜିଣ, ଗଲା ଦ୍ୱାଦଶ କବାଟ ଗୋ ସଜନୀ। ଶରୀରାର୍ଥ ବ୍ରହ୍ମ ତତ୍ତ୍ୱ। ଆଗୋ ପଞ୍ଚମ କବାଟ ଅଟେ କଣ୍ଠ ଚକ୍ର ଗୋ ତହିଁ 16 କବାଟ। ଆଗୋ ପଞ୍ଚମ କବାଟ ଅଟେ କଣ୍ଠ ଚକ୍ର ତହିଁ 16 କବାଟ। କ୍ଳିଂ ଚାବି ଧରି ଗୋ ସେଇ ତାଲା ଖୋଲେ। ଆଗୋ କ୍ଳିଂ ଚାବିରେ ଗୋ ତାଲା ଗୋ ଖୋଲିଲି, ଫେଡ଼ିଲି 16 କବାଟ ଗୋ ସଜନୀ। ବିଜେ ଉମା ବିରୂପାକ୍ଷ। ଆଗୋ ଛୋଡ଼ ଚକ୍ର, ଆଗୋ ଛୋଡ଼ ଦ୍ୱାର, ଛୋଡ଼ ଚକ୍ର ଯାକୁ କହିରେ ଲଲାଟ ଚକ୍ର ତାର ନାମ। ସେ ଛୋଡ଼ ଦ୍ୱାର, ଛୋଡ଼ ଚକ୍ର ଯାକୁ କହିରେ ଲଲାଟ ଚକ୍ର ତାର ନାମ। ଓଙ୍କାର ଚାବିରେ ସେ ଦୁଇ ତାଲା ଖୋଲେ। ଆଗୋ ଓଙ୍କାର ଚାବିରେ ସେ ଦୁଇ ତାଲା ଖୋଲେ। ଏ ଅଟେ ବଡ଼ ନିଗମ ଗୋ ସଜନୀ। ଯହିଁ ବିଜେ ପରମ ବ୍ରହ୍ମ। ଆଗୋ ଛୋଡ଼ ଚକ୍ର ତତ୍ତ୍ୱ ପବନର ସୂତ୍ରକୁ ବୁଝିବଟି ସାଧୁ ସନ୍ଥ। ଆଜ୍ଞା, ସାର ସୁଧା ଗ୍ରନ୍ଥେ ଯାହା ଲେଖା ଅଛି, ସେ ସାର ସୁଧା ଗ୍ରନ୍ଥେ ଯାହା ଲେଖା ଅଛି, ବିପିନ ପଦ ଯୋଡ଼େ ତ ଗୋ ସଜନୀ। ଅଟେ ବଜରଙ୍ଗୀ ସୁତା। ଏ ବାବୁ, ମାଇ ଘରର ଛଅ ବଖରା ଘରକେ 50ଟା ତାଲା ତ ଖୁଲନା, ଇହାଦେ ମାଇ ଘରକୁ ଉଠାମା। ନାଇଁ କାଁ? ଚେତି ଶୋଇଥିବ ଯିଏ, ଉଠେଇବ କିଏ? ମାଇ ଘରେ ତ ଆରାମରେ ଶୋଇଛନ୍। ପୁରା କେଡ଼େ ସୁନ୍ଦର। ଗଜଦନ୍ତ ପଲଙ୍କରେ ଅଚିନ୍ତାରେ ଶୋଇଛନ୍। ଆମେ କିଏ ଆସିଛୁଁ ଆର୍ କାଏଁ ହେଲା ଡାକୁଛୁଁ ଯେ କାଣା ଜାନବେ, କାଣା ଶୁନବେ? ଆଏଁ? ନାଇଁ କାଁ? ମାଇ ଘରର ଝୁମରା ଟିକେ ଭାଙ୍ଗମା ରେ ବାବୁ। ମାଇ ଗୋ ଉଠ ଜଲଦି, ଏ ଧନ ଭାଙ୍ଗି ଦେ ତୋର ଝୁମରା। ମାଇ ଗୋ ଉଠ ଜଲଦି, ହେ ରାନୀ ରେ ଭାଙ୍ଗି ଦେ ତୋର ଝୁମରା। ମାଇ ଗୋ ଉଠ ଜଲଦି। ଜଲଦି ମାଇ ଗୋ କବାଟ ଫିଟା, ଆତୁର ହେଉଛେ ମୋର ମନଟା ଗୋ, ଆତୁର ହେଉଛେ ମୋର ମନଟା। ହେ ମୁଇଁ ମୋର ମନ ହେଲାନ ବୁରା, ମାଇ ଗୋ ଉଠ ଜଲଦି। ଏ ଧନ ଭାଙ୍ଗି ଦେ ତୋର ଝୁମୁରା, ମାଇ ଗୋ ଉଠ ଜଲଦି। ରାନୀ ଭାଙ୍ଗି ଦେ ତୋର ଝୁମୁରା, ମାଇ ଗୋ ଉଠ ଜଲଦି। ଆଗୋ ଯମୁନା ଘାଟେ ଦେଖଲା ଦିନୁ ରେ, ଭୁଲି ନାଇଁ ହେଉଛେ ମନ, ଭୁଲି ନାଇଁ ହେଉଛେ ମନ। ଆଗୋ ଯମୁନା ଘାଟେ ଦେଖଲା ଦିନୁ ଗୋ, ଭୁଲି ନାଇଁ ହେଉଛେ ମନ, ଭୁଲି ନାଇଁ ହେଉଛେ ମନ। ଛାୟାକାନ୍ତ ବୋଲେ କୋଳେ ବସା ରେ ନାଗରୀ ହୀରା। ଛାୟାକାନ୍ତ ବୋଲେ କୋଳେ ବସା ଗୋ ନାଗରୀ ହୀରା। ମାଇ ଗୋ ଉଠ ଜଲଦି। ଏ ଧନ ଭାଙ୍ଗି ଦେ ତୋର ଝୁମୁରା, ମାଇ ଗୋ ଉଠ ଜଲଦି। ବାବୁ, ତ ମାଇ ଘରେ ଫେର୍ ବି ନାଇଁ ଶୁନବା। ମୁଇଁ ତ ଡାକୁଛେ କଲା କହ୍ନେଇ ଗୋ ମାଇ, କାଏଁ ଯେ ଶୁନୁଛ ନାଇଁ? ମୁଇଁ ତ ଡାକୁଛେ କଲା କହ୍ନେଇ, ମୁଇଁ ତ ଡାକୁଛେ କଲା କହ୍ନେଇ ଗୋ ମାଇ, କାଏଁ ଯେ ଶୁନୁଛ ନାଇଁ? ଶୁନବେ, ଶୁନବେ। କେତେ ଡାକୁଛେ ଗୁଲଗୁଲା ହେଇ, କେତେ ଡାକୁଛେ ଗୁଲଗୁଲା ହେଇ ଗୋ ମାଇ, କାଏଁ ଯେ ଶୁନୁଛ ନାଇଁ? ମୁଇଁ ତ ଡାକୁଛେ କଲା କହ୍ନେଇ, ମୁଇଁ ତ ଡାକୁଛେ କଲା କହ୍ନେଇ ଗୋ ମାଇ, କାଏଁ ଯେ ଶୁନୁଛ ନାଇଁ? କେତେ ଡାକୁଛେ ଗୁଲଗୁଲା ହେଇ, କେତେ ଡାକୁଛେ ଗୁଲଗୁଲା ହେଇ ଗୋ ମାଇ, କାଏଁ ଯେ ଶୁନୁଛ ନାଇଁ? ଧନ ମାଲି, କାଏଁ ଯେ ଶୁନୁଛ ନାଇଁ? ଏ ବାବୁରେ, ତ ଆଜି ଦ୍ୱାପର ଯୁଗରେ ମାଇ ଘରିଆଙ୍କୁ ଟିକେ ବିଶ୍ୱାସ ନାଇଁ କରବା ମୋର୍ ଭଞ୍ଜା ବୋଲିକରି। ତ୍ରେତୟା ଯୁଗର କଥା ଗୁଟେ ମନେ ପକେଇଦେମା। ଦିନେ କାଣା ହେଇଥିଲା? ହଁ, ତ୍ରେତୟା ଯୁଗରେ ମିଥିଳା ନଗରେ କାଣା ହେଇଥିଲା ଜାନିଛୁ ରେ ବାବୁ? ଆଗୋ ଲକ୍ଷେ ରାଜା ଥିଲେ କେହି ନାଇଁ ପାରଲେ, ମୁଇଁ ଭାଙ୍ଗିଥିଲି ଧନୁ। ଧନରେ ମୋର ମୁଇଁ ଭାଙ୍ଗିଥିଲି ଧନୁ। ଧନୁ ଭାଙ୍ଗି ତମକୁ ବିଭା କରିଥିଲି, ପାଶୋରି ଦେଲ କାଏ ମନୁ। ରାନୀରେ ମୋର ପାଶୋରି ଦେଲ କାଏ ମନୁ। ତ୍ରେତୟା ଯୁଗର କଥା ମନେ ପଡ଼ିଗଲେ, ତ୍ରେତୟା ଯୁଗର କଥା ମନେ ପଡ଼ିଗଲେ, ମନେ ପଡ଼ିଗଲେ, ମନେ ପଡ଼ିଗଲେ। ମୋର୍ ତ ଆଖିରେ ଝୁମୁରା ନାଇଁ, ମୋର୍ ତ ଆଖିରେ ଝୁମୁରା ନାଇଁ ଗୋ ମାଇ, କାଏଁ ଯେ ଶୁନୁଛ ନାଇଁ? କେତେ ଡାକୁଛେଁ ଗୁଲଗୁଲା ହେଇ, କେତେ ଡାକୁଛେଁ ଗୁଲଗୁଲା ହେଇ ଗୋ ଧନ, କାଏଁ ଯେ ଶୁନୁଛ ନାଇଁ? ଧନ ମାଲି, କାଏଁ ଯେ ଶୁନୁଛ ନାଇଁ? ବାବୁ, ମାଇ ଘରକୁ ଉଠାମା, ନାଇଁ କାଁ? ଏ ବୁରେ, ଆ ଦେଖ, ପହଁତିଆ ତରା ଉଇଲା ନ, ସକାଲ ପାହେଲା ନ। ଆର୍ ମାଇ ଘରକୁ ଉଠାମା, ନାଇଁ କାଁ ବାବୁ? ଆଏଁ? ଆଗୋ ରାଧେ ରାଧେ କୁଜଦନ୍ତ ପଲ୍ୟଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓହୋ ରେ। କିଏ ସେ ଡାକୁଛ ମୋର ନାମ ଧରି, ମୋର ନାମ ଧରି? ସଖୀ ଗୋ, କାମ ଆତୁରେ ଡାକୁଛି ମୋର ନାମ କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ। ଇ ରାତ୍ରେ ଆସିବେ କିପରି? ନା, ନା, ରାଧେ ଗୋ। ଆଗୋ ମୋର ନାମ ଘନ ଶ୍ୟାମ, ଘନ ଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ। ଯ ଖୋଜି ଯ ସ୍ୱର୍ଗ ଭୁବନ। ନା, ନା, ରାଧା ମାଇ। ଆଗୋ ତ ପୁଷ୍ପ ଚୁମ୍ବିବାକୁ ଆସିଛି ମୋଟେ କଳା ଭ୍ରମର, କଳା ଭ୍ରମର। କଳା ଭ୍ରମର ଯେ କଳା ଭ୍ରମର ବାବୁ ଗୋ। ଯା ଖୋଜି ଯା ପଦ୍ମ ବନର। ତ ବାବୁରେ, ମାଇ ଘରେ ଆମକୁ ପଦ୍ମବନକେ ଖୋଜି ଯା ବୋଲି କହୁଛନ୍। ଆମେ ଆର୍ କେନ୍ ପଦ୍ମବନକେ ଖୋଜି ଯିମା ରେ ବାବୁ? ମୋର ମାଇ ତ ଗୁଟେ ପଦ୍ମବନର ପଦ୍ମ ପୁଷ୍ପ ନିଜେ। ଆର୍ ସେ ପଦ୍ମ ପୁଷ୍ପକେ ଚୁମ୍ବା ଲାଗି ଇ ଗୋପପୁର ରସିଆ ପିଲା ଭମର ପିଲା ଯେ ଧାଇଁ ଆସିଛେ। ଚିହ୍ନା ଗୋ ମାମୁଁ, ଦେଖ ତ ଗୋ ପିଲା, ଠିକ୍ ଭୋର ଧର ସକାଲ ପାଇଲା ବେଲକି କିଏ ଗୁଟେ ଆସିକରି ଚିହ୍ନା ନାଇଁ କି ଜନା ନାଇଁ, କବାଟକେ ଠକ୍ ଠକ୍ ପିଟୁଛନ୍। ଆର୍ କେଡ଼େ ଲାଡ଼େ ଗେଲେ ମାଇ, ମାଇ ବୋଲି ଡାକୁଛନ୍। ଆର୍ କିଏ ଗୋ ମା, ସେ ବାବୁ ଆଇଛନ୍। ଆର୍ କାଁ ବୋଲୁଛନ୍ ଜାନିଛ? କେନ୍ ପଦ୍ମ ବନରେ ଯେନ୍ ପଦ୍ମ ପୁଷ୍ପଟେ ପୁଷ୍ପିତ ହେଇଛେ, ସେ ଫୁଲକେ ପୁରେ ଚୁମ୍ବନ୍ ଲାଗି ଆସିଛନ୍ ଗୋ ମାମୁଁ। ଯେ ଆମର୍ ଘରଟା କାଣା ପଦ୍ମର ବନ ବାଗିର୍ ଲାଗୁଛେ କାଁ ବୋଲୁଛେ। ଓ ନୋ। ଫିରି ଯା ରେ ଫୁଲ ରସିଆ ମୋର କଳା ଭ୍ରମର, ନାଗର ମୋର କଳା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମୋର ଜୁରେ ନେ ଲାଗେ ଡର। ଏ ନନୀ, ଆର୍ କେତେବେଲ୍ ତକ୍ ଶୁଇବ ବୋଲୁଛେ? ଇଆଡ଼େ କାଣା ହେଲାନ ଜାନିଛ? ଘର ପୋଡ଼ି ପନାଠେ ହେଲାନ ଲୋ ବୁନି। ଫିରି ଯା ରେ ଫୁଲ ରସିଆ ମୋର କଳା ଭ୍ରମର, ନାଗର ମୋର କଳା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମୋର ଚୁରେ ନେ ଲାଗେ ଡର। ଇ ମୋର୍ ଫୁଲକେ ଦେଖି ଲୁଭେ ମୋର ଚୁତି ନେ ଲାଗେ ଡର। ମାମୁଁ ଗୋ, ଯଦି ବି ପଦ୍ମର ବନ ବାକି ଲାଗଲା, ପଦ୍ମ ବନରେ କାଣା ଗୁଟେ ପ୍ରକାର ଫୁଲ ଫୁଟିଥିସି? ଅନେକ ପ୍ରକାର ଫୁଟସି। ମଲ୍ଲୀ ମାଲତୀ ସେବତୀ ଗୋ। ଫୁଲ ଫୁଟେ କାଣା ଜାତି ମା, ଫୁଲ ଫୁଟେ କେତେ ଜାତି। ମଲ୍ଲୀ ମାଲତୀ ସେବତୀ ମା। ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ କେତେ ଜାତି। କେଉଁ ଫୁଲରେ ଆଦର ଯେ କହରେ କଲା ଭ୍ରମର। କେଉଁ ଫୁଲରେ ଆଦର ତୋର କହରେ କଲା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ଯେନ୍ ଲାଗେ ଡର। ଫିରି ଯା ରେ ଫୁଲ ରସିଆ ମୋର୍ କଲା ଭ୍ରମର, ନାଗର ମୋର୍ କଲା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ଯେନ୍ ଲାଗେ ଡର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ ନ ଲାଗେ ଡର। ଏ ନୁନି, ମୋର୍ ଗେହ୍ଲି ବନି ପରି। ଏ, ଆର୍ କେତେବେଲ୍ ଶୁଇବ ବୋଲୁଛେଁ? ଇଆଡ଼େ ଯେ କିଏ ଗୁଟେ ଦେଖ ତ ଲୋ ବନି। ଚିହ୍ନା ନାଇଁ କି ଜନା ନାଇଁ। ବନେ ବେଲ୍ ହେଲାନ ଆସିକରି କବାଟ୍‌କେ ଠକ୍ ଠକ୍ କରୁଛନ୍। ଆର୍ ସତେ ଚିହ୍ନା ଜାନଲା ବାଗି ମାଇ, ମାଇ ବୋଲି କେଡ଼େ ଲାଡ଼େ କେଡ଼େ ଡାକୁଛନ୍। ଏ, ଇ ଗୋପପୁରେ ଏତେ ଘର୍ ଦୁଆର ଥାଇକରି, ଯେହେତୁ ସବୁ ଘରକେ ଛାଡ଼ିକରି ଆମର୍ ଦୁଆରକେ ଆସିଛନ୍, ଆଉ କେଡ଼େ ଲାଡ଼େ ଗେଲେ ମାଇ, ମାଇ, ମାଇ ବୋଲି ଡାକୁଛନ୍। ନିଶ୍ଚୟ ଆମର କେନ୍ ଚିହ୍ନା ଜନାର ଭଞ୍ଜା ହେଇଥିବେ କାଁ ବୋଲୁଛେଁ। ଯ ତ, କିଏ ଆସିଛେ, କେନ ଆସିଛେ, ଟିକେ ଦେଖିକରି ଆସବ। ଏ ନନି, କାହାର କାଣା ଉଣା ହେଲା କାଁ? କାହାକେ କାଣା ବିପଦ ପଡ଼ିଛେ କାଁ? କାହାର କାଣା ଅସୁବିଧା ହେଲା କାଁ? ଚଲ ବନି, ଟିକେ ଦେଖିକରି ଆସବ ଯ। କିଏ ଆସିଛେ? କେନ ଆସିଛେ? ଏତ୍କି ସକାଲୁ ସକାଲୁ ଆମର ଠାନେ ତାକର କାଏ କାମ ଯେ ଆସିଛେ? ଚଲ ନନି, ଟିକେ ଦେଖିକରି ଆସବ ଯ। ଏ ବୁରେ, ଦେଖ ତ, ଆମକୁ କିଏ ଗୁଟେ କାଣା କାଣା କହୁଛେ ବାଗି ଲାଗୁଛେ। ଆଏଁ? ଆମେ କିଏ ତୁମେ ଆମକୁ ନାଇଁ ଚିହ୍ନବାର ତାଲି? ଇମାନେ ଆର୍ କେନ୍ତା ଲୋକ ଚିହ୍ନବେ ଯେ କହ? ଅରିଜିନାଲଟା କହେ ମୁଁ। ଆଏଁ? ଏ ବାବୁ, କହ ତ ରେ ଆମେ କିଏ? ବାବୁ ନାଁ ହଉଛେ ପୂର୍ଣ୍ଣଚନ୍ଦ୍ର, ବାବୁ ଆଇଛନ୍ କପଲାରୁ। I ଆମ ନିଜେ ସରୁ, ମୁଇଁ ଆଇଛେ ଡୁଲେଶ୍ୱରରୁ। ହେଟା ନାଇଁ ଚଲେ ଗୋ। କେନ୍ତା ସେ ଚଲବା? ତୁମର ଆଧାର କାର୍ଡଟା। ଆଧାର କାର୍ଡଟା। ଅରିଜିନାଲଟା କହେ ମୁଇଁ। ମୋର୍ ନାଁ ହଉଛେ କୃଷ୍ଣଚନ୍ଦ୍ର। ମୁଇଁ ଗୋପପୁରୁ ଆସିଛେଁ। ମୋର୍ ନାଁ ହଉଛେ 14-15। ମୁଇଁ ଖପର ଉପରୁ ଆଇଛେଁ। ହଁ। ୱାହ, ୱାହ। ଗୋପପୁର। ଆମର୍ ଘରର ପରିଚୟ ଦେଲେ ଜାନବ? ମୋର୍ ପିତା ହଉଛନ୍ ନନ୍ଦ ରାଜା, ମୋର୍ ମା ହେଲେ ଯଶୋଦା ରାଣୀ। ହଏ କହ। ହଁ। ଯଶୋଦା ତୁମର ନାନୀ? ଆର୍ ମୋର୍ ମାଉସୀ ହେଇକରି ମତେ ନାଇଁ ଚିହ୍ନି ପାରବା ଦେଖୁଛୁ? ଆଏଁ? ମତେ ମଉସା ପୁଅ ବୋଲବ। ହଏ। ହଏ। ଆଗ ସୁରୁଟେ ହେଇଥିଲେ, ଏଛେନ୍ ବଡ଼ଟେ ହେଇଗଲେ ନାଇଁ କାଁ ରେ ବାବୁ? ସଭେ ଭଲ୍ ଅଛୁ। ଯିବ ଦେଖିକିରି ଆବ। କେବେ ତ ବୁଲି ନାଇଁ ଯିବା ନାଇଁ କାଁ ବାବୁ? ଆଏଁ? ଯେ ଶୁନ ତ, ମୋର୍ ମାଇ ଘରେ ଅଛେ? ଆର୍ କେନ୍ତା ସେ ନାଇଁ ଶୁନବା, ମୁଇଁ ଏତ୍କି ବେଲୁ ଡାକୁଛେଁ। ଆଏଁ? କାଁ ହେଲା ଶୁନଲେ? ଶୁନଲେ ଛିଡ଼ି ଯିବା। ଓ କଲିଲୋ। ଇମା, ଗୋପପୁର କୃଷ୍ଣ। ତମେ କଲେ ବାଉରି ହେଲନ କାଁ ବୋଲୁଛେଁ? ଏ କୃଷ୍ଣଚନ୍ଦ୍ର ବୋଇଲେ ତମେ ସେ କୃଷ୍ଣଚନ୍ଦ୍ର ଭଗବାନ କୃଷ୍ଣ। ଏ ନନି, କୃଷ୍ଣ ବୋଇଲେ ତ ଆମେ ସେ ଜଗତର କର୍ତ୍ତା, ସୃଷ୍ଟିକର୍ତ୍ତା ସ୍ୱୟଂ ନିରାକାର ସ୍ୱାମୀକେ ବୋଲସୁଁ। ତମେ ଗଲେ ବେଡ଼ି ହେଲ ନ କା ବୋଲୁଛେଁ। କେତେ କେତେ ପୁଣ୍ୟ କାମ ଅର୍ଜନ କରିଥିଲେ ମଧ୍ୟ ଭଗବାନଙ୍କର ଦର୍ଶନ ପାଇମୁ ବୋଲେ ନାଇଁ ମିଲି। ଆର୍ ମୁଇଁ ଏନ୍ତେ କାଁ ପୁଣ୍ୟ କାମ କରିଛେଁ ଯେ ସ୍ୱୟଂ ନିରାକାର ଜଗତର କର୍ତ୍ତା, ସୃଷ୍ଟିକର୍ତ୍ତା ସ୍ୱୟଂ କୃଷ୍ଣଚନ୍ଦ୍ର ଭଗବାନ ଆଜି ଆମର ଦ୍ୱାରେ ବିରାଜମାନ ବୋଲୁଛେଁ। ନିଶ୍ଚୟ କେନର୍ ଚୋର ହେଇଥିବେ ଲୋ ବନି, ଚୋର ହେଇଥିବେ। ଆମେ ଚୋର ନୁହେଁ, ଆମେ ଆମର ମାମୁଁ ଘରକେ ଆସିଛୁ। ହଁ, ମୋର ଚନ୍ଦ୍ରସେନା ମାମୁଁ ଘରକେ। ତଥାପି ଆମର ପରିଚୟ ନାଇଁ ପାଇଲ। ଡାକମି ଡାକବ, ଶୁଣବେ। ମାମୁଁ! ଓ ଭଞ୍ଜା। ଦେଖିଲ? ଓ କଲିଲୋ। ଇମା ହେନ୍ତା ବୋଲୁଛନ୍। ଏ ନନି, ବାର ବାର ବାରମ୍ବାର ଯେତେ କରି ପଚରାଲେ ଖାଲି କୃଷ୍ଣଚନ୍ଦ୍ର, କୃଷ୍ଣଚନ୍ଦ୍ର, କୃଷ୍ଣଚନ୍ଦ୍ର ବୋଲୁଛନ୍। ହେନ୍ତା ହେଲେ ସ୍ୱୟଂ ମତେ ନିଜେ ଉଠିକରି ଦେଖବାକେ ପଡ଼ବା, ପ୍ରକୃତରେ କିଏ ଆସିଛି, କେନୁ ଆସିଛି, ଏତ୍କି ନିଶା ରାତି ଆମର ଠାନେ ତାକର କାହିଁ କାମ ଯେ ଆସିଛି। ଆଗୋ ନିଦ୍ରାରୁ ଉଠିନ ରାଧିକା ରାଣୀ କ୍ରୋଧେ କହୁଛନ୍ତି କର୍କଶ ବାଣୀ। ଆରେ ଦୁରାଚାର ତୋର ଚସ୍କର, କି କାର୍ଯ୍ୟେ ଆସିଛୁ ମୋହର ପୁର ଯେ କହ ତୋର ନାମ ଗ୍ରାମ। ଆର୍ କେଉଁ ଦେଶେ ଘର କାହାର କୁମର, ତୋର କେଉଁ ଦେଶେ ଘର? ତୁଇ କାହାର କୁମର? ଲମ୍ପଟରେ ଏ କହି ମୋର ପୁରୁ ଅନ୍ତର। ଏ ବାବୁ, ମାଇଁ ଘରେ କାଁ ବୋଇଲେ ଶୁନଲୁ? ଚୋର, ତସ୍କର, ଲମ୍ପଟ ବୋଇଲେ। ଆହାଁ, ଆମର ଅସଲି ପରିଚୟ ଟିକେ କହିଦେମା। କହିଦିଅ ଅସଲି ପରିଚୟ। ଆଗୋ ମୋର ନାମ କୃଷ୍ଣ ମୁଁ ନନ୍ଦ କୁମାର, ନ ଚିହ୍ନୁଛୁ ମୁଁ ତୋର ଗଳାର ହାର। ମୁଁ ପରମ ବ୍ରହ୍ମ, ମୁଁ ପରମେଶ୍ୱର, କ୍ଷଣିକେ ହୁଏ କୋଟି ଅବତାର ଗୋ, ନ ଚିହ୍ନି ଦେଉଛ ଗାଳି। ତୁମର ପ୍ରେମ ପ୍ରୀତି ପାଇଁ ଗୋ ଆସିଅଛି ଧାଇଁ, ତୁମର ପ୍ରେମ ପ୍ରୀତି ପାଇଁ ଗୋ ଆସିଅଛି ଧାଇଁ। ଦିଅ ତୋର କବାଟ ଖୋଲି ଚାନ୍ଦ ଗୋରି ଗୋ, ଦିଅ ତୋର କବାଟ ଖୋଲି। ଦିଅ ତୋର କବାଟ ଖୋଲି ଚାନ୍ଦ ଗୋରି ଗୋ, ଦିଅ ତୋର କବାଟ ଖୋଲି। ଆଗୋ ଯେବେ ତୁ କୃଷ୍ଣ ତୁ ନନ୍ଦ କୁମାର, ତୁ ପରମ ବ୍ରହ୍ମ ତୁ ପରମେଶ୍ୱର, କ୍ଷଣିକେ ହେଉ କୋଟି ଅବତାର, ଏବେ ଜଣା ଯିବ ତୋର ଖବର ଯେ ନନି। ପ୍ରକୃତରେ ଯଦି କୃଷ୍ଣଚନ୍ଦ୍ର ଭଗବାନ, ଆଗୋ କୃଷ୍ଣ ବୋଲି ଯିବି କି ପରତେ ଗୋ, ଭଣ୍ଡୁ ମତେ ରେ ଚୋର ନିଶା ରାତ୍ରି। ଭଣ୍ଡୁ ମତେ ରେ ଚୋର ନିଶା ରାତ୍ରି। ଆର୍ କୃଷ୍ଣ ବୋଲି ଯିବି କି ପରତେ ଗୋ, ନିଶା ରାତ୍ରେ ଚୋର ଭଣ୍ଡୁ ମତେ। ଆଗୋ କେଉଁ କୃଷ୍ଣ ଆସିଅଛ ବାବୁ ଗୋ, କେଉଁ ରାଧାକୁ ଡାକୁଛ ଗୋ, କେଉଁ ରାଧାକୁ ଡାକୁଛ? ଆର ନାମ ମାନ କହିଦେବ ମତେ, ତାର ନାମ ମାନ କହିଦେବ ମତେ ଗୋ। ଭଣ୍ଡୁ ମତେ ରେ ଚୋର ନିଶା ରାତ୍ରି। ଆଗୋ କେଉଁ କୁଞ୍ଜୁ ଆସିଅଛ? କେଉଁ କୁଞ୍ଜରୁ ଡାକୁ କେଉଁ କୁଞ୍ଜରୁ ଡାକୁଛ? ଆର୍ ସନ୍ଦେହ କହିଦେ ଆଜି ମତେ, ଇ ତୋତେ ସନ୍ଦେହ ଆଜି ତୁ କହ ମତେ ରେ। ନିଶା ରାତରେ ଚୋର ଭଣ୍ଡୁ ମତେ। ଏ ନନୀ, ପ୍ରକୃତରେ ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବେ, କେନ୍ କୃଷ୍ଣ ଆସିଛନ୍, କେନ୍ ରାଧାକେ ଡାକୁଛନ୍, କେନ୍ କୁଞ୍ଜୁ ଆସିଛନ୍, କେନ୍ କୁଞ୍ଜରୁ ଡାକୁଛନ୍, ଏ କଥା ଯଦି କହିଦେବି, ତାହେଲେ ଯାଇକରି ପରତେ କର୍ମା ଲୋ ନାନୀ। ଏ ନନୀ, ନାହେଲେ ଫିରି যাব। ବାବୁ ଗୋ। ଓ ବା। କେନ୍ କୁଞ୍ଜରୁ ଆଇଛ ପିଲା? ହଁ। ତୁମର ନାଁ କାଣା ଯେ କହିବ ଗୋ? ଇଟା କହେଲେ ଯେ ବିଶ୍ୱାସ କରବ। ଆଏଁ? ଆର୍ କେନ୍ କୃଷ୍ଣ ଗଲା ଯେ କହିବ? କେଉଁ କୃଷ୍ଣ ଆସିଛ, କେଉଁ ରାଧାକୁ ଡାକୁଛ ବୋଲି ପଚାରିଛନ୍। ବାବୁରେ, କହିଦେମା। ନାଇଁ କାଁ? ଆର୍ ନାଇଁ କହେଲେ ତ ଆମକୁ ଆର୍ ଘରକେ ବି ନାଇଁ ନିଅ। ହେନ୍ତା। ଆଗୋ କିମ୍ପା ମତେ କରୁଛୁ ମନା। ଆଗୋ କିମ୍ପା ମତେ କରୁଅଛୁ ମନା ଗୋ, ଆଗୋ କିମ୍ପା ମତେ କରୁଅଛୁ ମନା ଗୋ ମୋର ନବୀନା। ମୋଟେ ଯଶୋଦା କଲା ସୁନା ଗୋ। ଏ ନନୀ। ଏ ନାନୀ, ଏନ୍ତା ହେଲେ କହେବାର କଥା। ଯଦି ନାଇଁ ପାରୁଛ ବୋଲେ ଅଧା ଦୂରୁ ଫିରି ଯାଅ ବୋଲ। ଆମେ ଫେରବା ଲାଗି ନାଇଁ ଆସିବୁ। ଆର୍ ଏନ୍ତା ଭୁର୍ତା ଭୁର୍ତି ନାଇଁ ଚଲେ ବୋଲ। ଏ ବାବୁରେ, ଭଲସେ ଆମେ ଭେଦେଇକିରି କହେମା, ତାପରେ ବୁଝି ପାରବେ ବୋଲେ ଜାନବେ ଯେ ଆମେ ପ୍ରକୃତରେ କିଏ ବୋଲିକିରି। ଆଗୋ କିମ୍ପା ମତେ କରୁଅଛ ମନା, ଆଗୋ କିମ୍ପା ମତେ କରୁଅଛ ମନା ଗୋ ପ୍ରାଣ ନବୀନା। ମୋଟେ ଯଶୋଦା କଲା ସୁନା ଗୋ। କିମ୍ପା ମତେ କରୁଅଛ ମନା। ଏ ଧନ କିମ୍ପା ମତେ କରୁଅଛ ମନା ଗୋ ପ୍ରାଣ ନବୀନା। ଧନ ମୋଟେ ଯଶୋଦା କଲା ସୁନା ଗୋ। ଆଗୋ ପଞ୍ଚକୃଷ୍ଣ ଆସିଅଛି। ପ୍ରିୟ ରାଧାକୁ ଡାକୁଛି, ମାଇ ପ୍ରିୟ ରାଧାକୁ ଡାକୁଛି। ଆଗୋ ପ୍ରାଣର ସଙ୍ଗାତ ଅଟୁ ସିନା, ମୋର ପ୍ରାଣର ସଙ୍ଗାତ ଅଟୁ ସିନା ଗୋ ପ୍ରାଣ ନବୀନା। କିମ୍ପା ମତେ କରୁଅଛୁ ମନା ଗୋ। ବାବୁରେ, କେନ୍ କୃଷ୍ଣ ଆସିଛ ଆର୍ କେନ୍ ରାଧାକେ ଡାକୁଛ ବୋଲି ପଚାରିଥିଲେ। ଆହାଁ, ଆମର ପ୍ରମାଣ ହେଲା ଆମେ ହଉଛୁଁ ପଞ୍ଚକୃଷ୍ଣ, ପ୍ରିୟ ରାଧାକେ ଡାକୁଛୁଁ। ହେଲେ କେଉଁ କୁଞ୍ଜରୁ ଡାକୁଛ ବୋଲି ପଚାରିଥିଲେ। ଆଗୋ ମନ କୁଞ୍ଜରୁ ଆସିଛି। ଏ ଧନ ବିଳାସ କୁଞ୍ଜେ ଡାକୁଛି ଗୋ, ବିଳାସ କୁଞ୍ଜେ ଡାକୁଛି। ପ୍ରତ୍ୟେକର ମୁଇଁ ସେ ନନ୍ଦ କାହ୍ନା, ଧନ ପ୍ରତ୍ୟେକର ମୁଇଁ ସେ ନନ୍ଦ କାହ୍ନା ଗୋ ପ୍ରାଣ ନବୀନା। ମୋଟେ ଯଶୋଦା କଲା ସୁନା ଗୋ। ମାଇ ଗୋ, ମୁଇଁ ସେ ପଞ୍ଚକୃଷ୍ଣ ଆସିଛେଁ ଗୋ ମୋର୍ ଧନ, ଆର୍ ତ୍ରିଲୋକ ଡାକୁଛେଁ। ଏ ନନୀ, ଏ ପଞ୍ଚକୃଷ୍ଣ ଆସିଛେଁ, ଆଉ ତ୍ରିୟରାଧାକୁ ଡାକୁଛେଁ ବୋଲୁଛନ୍। ଏ ନନୀ, କହେବାରଟା ତ ସତ୍ କରି କହିଲି, ହେଲେ ଏ ପଞ୍ଚକୃଷ୍ଣ କିଏ ବୋଲୁଛେଁ? ଏ ନନୀ, ଫେର୍ ଗୁଟେ ପ୍ରଶ୍ନ କର୍ମା, ନାଇଁ କାଁ? ଏନ୍ତା ନାଇଁ ଛାଡୁ ଆଜି। ଜଞ୍ଜାଲିଆ ଜଞ୍ଜାଲ ଜାଲେ, ଜଞ୍ଜାଲିଆ ଜଞ୍ଜାଲ ଜାଲେ, ଜଞ୍ଜାଲିଆ ଜଞ୍ଜାଲ ଜାଲେ, ଘାଟି କେ ମାରୁଛୁ ଗୋ, ମତେ ଅପିରତି କରୁଛୁ ଗୋ, କେତେ ଅଜଣା ହେଉଛୁ ବାବୁ ଗୋ। ପିରତି ପିରତି କହି ତୁଇ ମୋର ମହତ ନେଉଛୁ। ପିରତି ପିରତି କହି ମତେ ହିନିସ୍ତା କରୁଛୁ। ଜଞ୍ଜାଲିଆ ଜଞ୍ଜାଲ ଜାଲେ, ଜଞ୍ଜାଲିଆ ଜଞ୍ଜାଲ ଜାଲେ, ଜଞ୍ଜାଲିଆ ଜଞ୍ଜାଲ ଜାଲେ, ଜଞ୍ଜାଲିଆ ଜଞ୍ଜାଲ ଜାଲେ, ଘାଟି କାଏ ମାରୁଛୁ ଗୋ, କେତେ ଅଜଣା ହେଉଛୁ ଗୋ, ମତେ ପିରତି କରୁଛୁ ବାବୁ ଗୋ। ପିରତି ପିରତି କହି ତୁଇ ମୋର ମହତ ନେଉଛୁ, ପିରତି ପିରତି କହି ମତେ ହିନିସ୍ତା କରୁଛୁ। ଛି ମାମୁ ଗୋ, ପଚରାମା। ଏ ପିଲା ବନେ କରି ପଚରାମା ନାଇଁ କାଁ? କହ କି ତମେ ହେନ୍ତା ପାଖେ ନାଇଁ କରବ ଗୋ ମାମୁ। ତମେ ମୁହଁକେ ନାଇଁ ସୁଖ ତ ମଝିକେ ଟିକେ ଆସ। କାଣା ଅସୁବିଧା ହେଇଛେ କାଁ? ଆହେ ବିଶ୍ୱପତି ବିଶ୍ୱନାଥ, ତୁମେ ଅଟ ପରମ ପଣ୍ଡିତ। ଯାହା ମୁଖରୁ ବେଦ ସମ୍ଭୂତ, ସେହି ପାଦ ପଦ୍ମ ସ୍ଥଳରେ ମନ ଥାଉ ମୋର ବିନୀତ। ଆହେ ବିଶ୍ୱପତି ବିଶ୍ୱନାଥ, ତୁମେ ଅଟ ପରମ ପଣ୍ଡିତ। ଯାହା ମୁଖରୁ ବେଦ ସମ୍ଭୂତ, ସେହି ପାଦ ପଦ୍ମ ସ୍ଥଳରେ ମନ ଥାଉ ମୋର ବିନୀତ। କାହାକେ ତୁଇ ଠକି ମାରୁଛୁ, ହାୟ। କାହାକେ ତୁଇ ଠକି ମାରୁଛୁ, କାହାକେ ତୁଇ ସୁସେ ମାରୁଛୁ, ଆର୍ କାହାକେ ତାରୁଛୁ ଗୋ, ପିଲା ବୁଝି ନାଇଁ ପାରୁଛୁ ଗୋ, କେତେ ଅଜଣା ହେଉଛୁ ବାବୁ ଗୋ, ବାବୁ ଗୋ। ମାଇଁ ଗୋ। ପିରତି ପିରତି କହି ତୁଇ ମୋର ମହତ ସାରୁଛୁ। ମାମୁ ଗୋ, ଏ ପିଲା କେନ୍ତା କରୁଛନ୍ ଇ ସଭା ମଧ୍ୟରେ ମତେ ଜାନିଛ? ପିରତି ପିରତି କହି ତୁଇ ମୋର ଇଜ୍ଜତ ନେଉଛୁ। ପିରତି ପିରତି କହି ମୋର ତ ଇଜ୍ଜତ, ମୋର ତ ମହତ ସାରୁଛୁ। ବାବୁ ଗୋ, ଏହାଦେ ବି ସମୟ ଅଛେ। ହେନ୍ତା କେଁ? ପ୍ରକୃତରେ ଯଦି ତୁମେ ଚୋର, କହିଦିଅ ଆର ବାଟେ ବାଟେ ଯାଅ। ଏ ବୁରେ, ଆମେ ଚୋର ନାଇଁ ହେଇକିରି ଚୋର କେନ୍ତା ବଲମା କହ? ଆଏଁ? ଆମେ ଚୋର ନୁହେଁ। ଦେଖୁଛ, ପିଲାକେ ଦେଖ, ତାର କିତାବକେ ଟିକେ ଦେଖ, ମୁଆଁ ଗୋ ବୁଆ। ଆଏ ମାମୁ ଗୋ, କହ କିଏ କିଏ ପଞ୍ଚକୃଷ୍ଣ, କାହା ବ୍ରହ୍ମରୁ ହେଲେ ଜନମ? ସେହି ପଞ୍ଚକୃଷ୍ଣ ମଧ୍ୟରୁ କହ ତୁଇ ଅଟୁ କେଉଁ ପଞ୍ଚକୃଷ୍ଣ? କହ କିଏ କିଏ ପଞ୍ଚକୃଷ୍ଣ, କାହା ବ୍ରହ୍ମରୁ ହେଲେ ଜନମ? ସେହି ପଞ୍ଚକୃଷ୍ଣ ମଧ୍ୟରୁ କହ ତୁଇ ଅଟୁ କେଉଁ ପଞ୍ଚକୃଷ୍ଣ? ବିପିନ ବୋଇଲେ ସବୁ ଜାନିଛୁ ହେ। ବିପିନ ବୋଇଲେ ସବୁ ଜାନିଛୁ, ଜାନି ତୁଇ ଅଜଣା ହେଉଛୁ। ବିପିନ ବୋଇଲେ ସବୁ ଜାନିଛୁ। ବାବୁ ଗୋ। ଓ। ବିପିନ ବୋଇଲେ ସୁସେ ମାରୁଛୁ ହେ। କାହାକେ ତୁଇ ଠକି ମାରୁଛୁ, କାହାକେ ତୁଇ ସୁସେ ମାରୁଛୁ ଆର୍ କାହାକେ ତାରୁଛୁ ଗୋ। ତୁଇ ବୁଝି ନାଇଁ ପାରୁଛୁ ଗୋ, କେତେ ଅଜଣା ହେଉଛୁ ବାବୁ ଗୋ। ପିରତି ପିରତି କହି ମର୍ତ୍ତ ମହତ ଦେଉଛୁ। ମାଇ ମାଇ କହି କରି ମର୍ତ୍ତ ଇଜ୍ଜତ ସାରୁଛୁ। ପିରତି ପିରତି କହି ମତେ ହିନିସ୍ତା କରୁଛୁ। ଛି ବାବୁ ଗୋ। ଓ ବାବୁ। ପଞ୍ଚକୃଷ୍ଣ ମଧ୍ୟରୁ ତମେ କେ କୃଷ୍ଣ ଆସିଛ? ହଁ। ଯଦି କହିଦେବ, ତାହେଲେ ଯାକରି ବିଶ୍ୱାସ କରମି ଆଜି। ବାବୁ, ମାଇ ଘରେ ପ୍ରଶ୍ନ କଲେ, ପଞ୍ଚକୃଷ୍ଣରୁ କେନ୍ କୃଷ୍ଣ ଆସିଛ ବୋଲିକରି। ଆଏଁ? ଆର୍ ଯଦି ନାଇଁ କହେନା ବୋଲେ ନାଇଁ କାଁ? ଆଜ ତ ସକାଲ ପହଲା ନଇନ। 5 ଦିନ 5 ରାତ ଠିଆ ହେଇଥିଲେ ଆର୍ ନାଇଁ ଚିହ୍ନି ପାରନ୍, ବୁଝିଲୁ? ନାଇଁ ଚିହ୍ନି ପାରନ୍। ତ କହିଦେମା। ଆଗୋ ଗୋପର ଗୋ ମାନି ମନ ଗେହ୍ଲେଇ ରାନୀ ରେ। ନାଇଁ, ନାଇଁ, ଦେଖୁଛ, ମୁଇଁ ଯାହା କହୁଛେଁ, ସତ୍ କହୁଛେଁ ଗୋ ମାମୁ, ମୋର୍ କଥାକେ ବିଶ୍ୱାସ କର। ଇ ପିଲା ଫେର୍ ନାଇଁ ଜାନିଛେ, ଫେର୍ ଭୁର୍ତଉଛନ୍, ଦେଖୁଛ। ଏ ବୁଆ, ଭୁକ୍ ଲାଗଲା ନ? ଏ ବାବୁ, ମୁଇଁ କେନ୍ତା ଗେହ୍ଲେଇ ରାନୀ, ଗୋପର ଗୁମାନୀ ମୋର୍ ଧନମାଲି ମୋର୍ ବେକର ମାଲି ବୋଲି କହୁଛେଁ। ନାଇଁ ଯେ, ତମେ ତ ନାଇଁ ଜାନି ବୋଲେ ବାଟେ ବାଟେ ପଲାବ। କାଁ କରି ଏତେ ଭୁର୍ତଉଛ? ଆମେ ଭୁର୍ତା ଭୁର୍ତି ନାଇଁ କରବା। ଆମେ କାଁ ଛୁଆ? ବାବୁ। ଚକୋଲେଟ, ବିସ୍କୁଟ, ମିକ୍ସଚର ଆନି କରି ଦେବ। ଆରେ ମୁଇଁ ଯଦି ପଞ୍ଚକୃଷ୍ଣ କଥା ବୁଝେଇ ନାଇଁ ପାରମୁ ବୋଲେ, ଆମେ କାଇଁ କୃଷ୍ଣ ଏ? ନାଇଁ କାଁ? ଆଗୋ ଗୋପର ଗୁମାନୀ ମୋର ଗେହ୍ଲେଇ ରାନୀ, ମତେ କରିଦେ ଭାଇ ତୋର ଯା। ଗୋପର ଗୁମାନୀ ମୋର ଗେହ୍ଲେଇ ରାନୀ, ମତେ କରିଦେ ଭାଇ ତୋର ଯା। ହେ ତୋର କୁଅଁଲି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ହେ ତୋର କୁଅଁଲି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ଆଗୋ ମାଇ। ଆଗୋ ବାବୁ। ଗୋପର ଗୁମାନୀ ମୋର ଗେହ୍ଲେଇ ରାନୀ ରେ। ଗୋପର ଗୁମାନୀ ମୋର ଗେହ୍ଲେଇ ରାନୀ ରେ। ମତେ କରିଦେ ଭାଇ ତୋର ଯା, ମତେ କରିଦେ ଭାଇ ତୋର ଯା। ହେ ତୋର କୁଅଁଲି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ହେ ତୋର କୁଅଁଲି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ବାବୁରେ, ଇହାଦେ କହେମା ମାଇଁ ଘରକୁ ପଞ୍ଚକୃଷ୍ଣ କିଏ ଯେ? ଆଗୋ ପୃଥ୍ୱୀ ଆପ ତେଜ ପବନ ଗୋ, ଆକାଶ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। କାଣା, କାଣା, କାଣା? ପୃଥ୍ୱୀ, ଆପ, ତେଜ, ପବନ, ଆକାଶ। ପୃଥ୍ୱୀ, ଆପ, ତେଜ, ପବନ, ଆକାଶକେ ଅଣ୍ଟାରେ ଖୁଚି ଦିବାର ବାଟେ ବାଟେ ଯ। ହେନ୍ତା। ବୁଆଗୋ। ପ୍ରମାଣ ଦଉଛେ ଶୁନ। ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ ଆର୍ ପବନ। ଯେ ଆଗୋ ମାଇ। ନାଇଁ, ନାଇଁ, ଏଇଟା ତ କେନ୍ ବହିରେ ପ୍ରମାଣ ଅଛେ କହିଦେମି ଶୁନ। କେତେ ପ୍ରମାଣ ଅଛି? ଆଗୋ 46 ପଟରେ ଧନ ପ୍ରମାଣ ରହିଛି। ଯଦି ପଢ଼ା ଗୁଣା କରିଥିବ ବୋଲେ ଜାନି ପାରବ। ଯେ ଏଇଟା ପଞ୍ଚକୃଷ୍ଣ। ହଇ। ଚାଲିସିଆ ହେଲାନ, 40 ବରଷ ହେଲାନ ଗାଁ ପିଲା ତମକୁ। 60 ବି ହଉ, ନାଇଁ କାଁ? ତମର ବାବୁ ଗୋ, ଏଇଟା ନୁହେଁ ସେ ପଞ୍ଚକୃଷ୍ଣ। ଆଗୋ 46 ପଟରେ ଗୋ ପ୍ରମାଣ ରହିଛି। ଏ ଧନ ପଢ଼ଲେ ଶୁନଲେ ଲାଗବା ମଜାରେ। ଏ ତୋର କହିଲେ କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ଏ ତୋର କହିଲେ କଥା, ଏ ବାବୁରେ। ତୁମର କହିଲେ କଥା ଲାଗେ ସୁରତା ଗୋ, ତୁମେ ମୋର ରସଗୁଲା ଖଜା। ପିଲା କେନ୍ତା ନାଇଁ ଡରୁଥିବେ ଯେ ଭିଡ଼କି ପଡୁଛନ୍ ଦେଖ ତ ଗୋ ମାମୁ। ବାବୁରେ, ଏ ତୋର କହିଲେ କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ତୁମର କହିଲେ କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ମାଇ ଗୋ। ହଁ ଗୋ ବାବୁ। ଆଗୋ ସେହି ପଞ୍ଚକୃଷ୍ଣ ଜାଣ ଗୋ। ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ସେହି ପଞ୍ଚକୃଷ୍ଣ ଜାଣ ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ହେଲେ ବାବୁରେ, ସର୍ବଭୂତରେ ପ୍ରକାଶ କରିଛନ୍ ସେ ପଞ୍ଚକୃଷ୍ଣ। ହେଲେ ସେ ପଞ୍ଚକୃଷ୍ଣକେ କେନ୍ତା ଲୋକମାନେ ଚିହ୍ନି ପାରବେ ଜାନିଛ? ଆଗୋ ଜ୍ଞାନୀମାନେ ସେହି କୃଷ୍ଣଙ୍କୁ ଚିହ୍ନିବେ। ବୋଇଲେ ଇନେ ଯାହା ଅଛୁ ଆମେ ସବୁ ମୂର୍ଖମାନେ। ଇଟା ଇନଡାଇରେକ୍ଟଲି କହୁଛନ୍, ଡାଇରେକ୍ଟଲି କହି ନାଇଁ ପାରନ୍। ମୁଇଁ କାହାକେ ମୂର୍ଖ ବୋଲି ନାଇଁ କହବା। ନାଇଁ, ନାଇଁ, ଆର୍ ପଣ୍ଡିତମାନେ, ଜ୍ଞାନୀମାନେ ଜାନବେ ବୋଇଲେ ଆମେ ସବୁ ମୂର୍ଖ। ତମକୁ ମୂର୍ଖ ବୋଲି କହେନୁ। ଆର୍ କାଁ ସେ ବୋଇଲ? ଆଗୋ ଜ୍ଞାନୀମାନେ ସେହି କୃଷ୍ଣଙ୍କୁ ଚିହ୍ନିବେ। ଇଟା ଲେଖିଛେ ବିପିନ କରୁଥା ହଜାରେ। ଧନ ଲେଖିଛେ ବିପିନ କରୁଥା ହଜାରେ। ଏ ତୋର କହିଲେ କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ଏ ତୋର କହିଲେ କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲଜା। ଏ ବାବୁ, ପଞ୍ଚକୃଷ୍ଣ ହେଲା କି ନାଇଁ ମୋର୍ ମାଇ ଘରକୁ ଟିକେ ପଚରା ତ। ମୁଢା ବୁଢା ନାଇଁ ବୋଲ। ନାଇଁ ହେଲା। ଆର୍ ଗୁଟେ ପ୍ରମାଣ ଦେମା। ଆଗୋ ପଞ୍ଚକୃଷ୍ଣ କଥା ଶୁଣି ଯା ଗୋରି ଗୋ, ବୁଝାଇ କହିବି ଗୋ ପୁରାଣ ଧରି। ଆଗୋ ମୁଇଁ। ହୁଡୁଛ କାଁ ଗୋ ବାବୁ? ଆଗୋ ସୁମନ କୁମନ ବିମନ ମନ। ଇ ବା, ଇଟା ଫେର୍ କାଣା? ଆଗୋ ସୁମନ କୁମନ ବିମନ ମନ। ଆର୍ ଇଟା ନୁହେଁ ପଞ୍ଚ। ଅମନ ମିତି ନୁହେଁ ପଞ୍ଚକୃଷ୍ଣ ଯେ, ଏ ଧନରେ ସାର ସୁଧା ଗ୍ରନ୍ଥେ ଅଛି। ନାଇଁ ଯେ, ତମେ ଇ ଚୁନି ବଗର ଟିକେ ଭଗବାନ ଦେଖିଛ? ନାଇଁ, ନାଇଁ, ମତେ ଯେତେ ମୂର୍ଖ ଭାବିଦେଲ ନାଇଁ କାଁ? ଏ ବାବୁ। ସୁମନ କୁମନ ବିମନ ଅମନ ମନ। ଇଟା ପଞ୍ଚକୃଷ୍ଣ ନୁହେଁ ଗୋ। ଶୁଣ ତ। ବାବୁ। ମାଇଁ ଗୋ। ହେ। ତମେ ଯେନ୍ତା ତମର କଥା କହେଲ, ମୁଇଁ କଥାଟେ କହେମି। କାଁ କଥା କହେବ? ତମେ ଯଦି ମୋର ଭଲିଆ କୃଷ୍ଣ ଭଗବାନକେ ତମେ ପ୍ରତ୍ୟକ୍ଷ କରୁଛ, ତମେ କାଣା ଖାମଖିଆଲି ଲୋକଟେ ହେଇଥିବ କାଁ? ଇ ଭାଇ, ଅନ୍ଧାର ରାତି କୃଷ୍ଣଚନ୍ଦ୍ର ଭଗବାନ କାହିଁ ଆଇବେ କାଁ? କେଡ଼େ ନାଇଁ ଚୋର ପରକୁତିଆଟେ ହେଇଥିବେ ବୋଲୁଛେ। ସକାଲ ପାଇଲା ନ ଭା। ଛେ ବାବୁ ଗୋ, ତମର ମା ବୁଆ ଏନ୍ତା ଶିକ୍ଷା ଦେଇଛ? ମୋର ମା କେନ୍ତା ଶିକ୍ଷା ଦେଇଛେ? ଯାହା ତ ଦହି ମହି ଚୁରେଇ ଚୁରେଇ ଖାଏଲ, ଯାହା ମାଡ଼ ଖାଏଲ, ଖାଏଲ। ଇ ମୋର ମିତ ଗୋଟେ ଥିଲେ ନାଇଁ କାଁ ହୋ, ବୁଆ ଗୋ? ଆସବେ, ଆସବେ। ଯାହା ତ ଦହି ମହି ଚୁରେଇ କରି ଖାଏଲ, ତାର ସାଙ୍ଗେ ସାଙ୍ଗେ ମାଡ଼ ବି ଖାଏଲ। ହଁ, ହଁ। ଫେର ବି ପରର ଘରକେ ସଙ୍ଗବାଟା ଅଭ୍ୟାସ ନାଇଁ ଯିବା। ଯେ ପରର ଘର କେନ୍ତା କରି ଗୋ ମାଇ? କେତେ ମାଡ଼ ଖାଏଲେ ହାୟ ଲାଗତା ବୋଲୁଛି। ଏ ବାବୁରେ, ଇ ଯେନ୍ ପରର ଘରକେ, ପରର ଘରକେ, ପରର ପିଲା ବୋଲି ଯେନ୍ 100 ଥର କହୁଛନ୍, ଏଥିର୍ ଲାଗି କହେମା। କାଣା ସେଟା କହେବ? ଆଗୋ କେତେ କଥା କହେସ ହଏ ଗୋ ମାଇ ମତେ, ଏ ଧନ କାଏଁ ଦେବା ବି କରସ। ଆଗୋ, ନାହେଲେ ପୁରା ମୋର କାନିରେ ରଖିଛେ। ତୁମର ନନ୍ଦ ଭାଇର ପିଲା କଲା କହ୍ନେଇ ମୁଇଁ, ମୋର ମାମୁଁ ତୁମର ବ। ଏହେନୁ କାଁ ହେଇଗଲା? ନାଇଁ, ନାଇଁ, ତମର ମାମୁଁ ମୋର ଅପନେ ହେଲେ ବୋଲି କରି, ନାଇଁ କାଁ ଗୋ ମାମୁଁ? ଇ ଅନ୍ଧାର ରାତି ବି ଆଇବ ବୋଇଲେ ତମେ ମାର୍ ନାଇଁ ଖାଇବ ଆର୍ କିଏ ଖାଏବା? ଆଗୋ ମାଇ, ମତେ ଯେନ୍ 100 ବାର କହୁଛୁ ନା ପରର ଲୋକ। ଇଥର 1000 ଥର ଘୁଷମି ଆର୍ ଆଇମି। ଯେ ଶୁନ ତ, ମୁଇଁ ତମର କେତେକର ଘର ଲୋକ ଯେ, ଏଛେନ୍ ପ୍ରମାଣ ଦଉଛେ ଶୁନ। ଆଗୋ ମାଇ। ହଁ ଗୋ ବାବୁ। ଆଗୋ କେତେ କଥା କହେସ ହଏ ଗୋ ମାଇ ମତେ, କାଣା ଭାବି କରସ ଭାବି କରି। ତୁମର ନନ୍ଦ ଭାଇର ପିଲା କଲା କହ୍ନେଇ ମୁଇଁ, ମୋର ମାମୁଁ ତୁମର ବର। ବାବୁ, ତମେ ସେ ସିଗନ ନୁ କାଁ ଗୋ? ପିଲାର ସିଗନ କେତେ ବାହାରି ପଡୁଥିଲା, ଏବେ ବି ବାହାରୁଛେ ବା। ଆଏଁ? ଆଗୋ କେତେ କଥା କହେସ ହଏ ଗୋ ମାଇ ମତେ, କାଁଜେ ଭାବି କରସ ପର, ମତେ କାଣା ଭାବି କରସ ପର। ତୁମର ନନ୍ଦ ଭାଇର ପିଲା କଲା କହ୍ନେଇ ମୁଇଁ, ମୋର ମାମୁଁ ତୁମର ବର। ଆମେ ନାଇଁ ଚିହ୍ନି ଗୋ ମା କିଏ ଯେ। ଆଏଁ? ଆମେ ନାଇଁ ଚିହ୍ନି। ଦେଖ ତ, ବାବୁରେ, ଏ ସଂସାରେ ସବେ କହେସନ୍, ଛୁଆ ଦିନେ ମାମୁଁ ଘର, ଆର୍ ବିହା ହେଲେ ଶାଶ ଘର, ଆଏଁ? ଆର୍ ବୁଢ଼ା ବୁଢ଼ୀ ହେଲେ ଝି ଘର ବଲସନ୍। ବୁଝିପାରଲ? ଛୁଆ ବେଲେ ମାମୁଁ ଘର ବେଲେ ଛୁଆମାନେ ଗହକିସନ୍ କାଏଁ ଥିଲେ ଜାନିଛ? ଯଦି ମାମୁଁ ଘରେ କେନ୍ ଯାତ୍ରା ଗୁଟେ ହଉଛେ ବୋଲେ, ଆର୍ 4 ଦିନ ଅଛେ ଭାଇନା, ମୁଇଁ ମୋର୍ ମାମୁଁ ଘରେ ଯାତ୍ରା ଦେଖି ଯିମି, ଖଜା କାଣା ରେ, ଏଡ଼େ ଏଡ଼େ ଖଜା ବନାସନ୍ ବୋଲୁଛେ। ଆର୍ 2 ଦିନଟା ରହିଲେ ବି ସେନେ ମାସେ ରହେବାର୍ ଲାଗି ଇଚ୍ଛା କରୁଛେ। ନାଇଁ, ନାଇଁ, ଅନ୍ଧାର ରାତିରେ କିଏ କାହାର ମାମୁଁ ଘରକେ ଗଲା ନା? କାଏଁ ଥିଲେ କି ଜାନିଛ? କାଏଁ ଥିଲେ? ଆର୍ ମାମୁଁ ଘରର କେନ୍ ଜିନିଷକେ ନେଇକରି ଔଷଧ ହେସନ୍ ଛୁଆମାନେ ଜାନିଛ? କେନ୍ ଜିନିଷକେ? ଆଗୋ ମାମୁଁ ଘରର ଖାନା ମଜା ଲାଗେ ସିନା, ଏ ଘାଏ ହେତା କାଏଁ ଲବଣୀ ସା। ଭାତ ପାନ ମତେ ନାଇଁ ରୁଚାବା ଗୋ, ତୁମ ଲାଗି ଆନୁଛେ ଜ। ଇମା ଜର ଆନି ଗଲାନ। ମୋର୍ ଶରୀରରେ କାଣା ଅଛେ ବୋଲି ଭାବୁଛ? ପିଲାକେ ମ୍ୟାଲେରିଆ ହେଇଯିବା ନ ଗୋ ମା। ବାବୁ, ଜର ନାଇଁ ହୁଏ। ଆଏଁ? ଯଦି ବେଲବୁଡ଼ାନୁ ସକାଲ ପହା ଯଦି ସିଂହଦ୍ୱାରେ ଠିଆ ହେଇଛୁ, ମୋର୍ ମାଇ ଗୋ, ମାଇ ଗୋ ବୋଲି ଡାକୁଛୁ, ଜର ନାଇଁ ହୁଏ? ଆଏଁ? ଆଗୋ ମାମୁଁ ଘରର ଖାନା ମଜା ଲାଗେ ସିନା, ଏ ଘାଏ ହେତା କାଏଁ ଲବଣୀ ସା। ଭାତ ପାନ ମତେ ନାଇଁ ରୁଚାବା ଗୋ, ତୁମ ଲାଗି ଆନୁଛେ ଜୋ। ହେଲେ ମତେ ଯେନ୍ତା ଜର ହଉଛେ ବାବୁ, କେନ୍ସି ନର୍ସିଂ ହୋମ୍ କି କେନ୍ସି ମେଡିକାଲ ନାଇଁ ଛାଡ଼େ, ବୁଝଲୁ? ଆମର ଏଥର ନୂଆ ଡକ୍ଟର ଆଇଛନ୍ ପୂର୍ଣ୍ଣ ବୋଲି କରି। ହେତା କରି ନିକ ଯିବ। ବାବୁ, ମୋର୍ ଜର କେନ୍ତା ହିସାବେ ଛାଡ଼ବ ଜାନିଛୁ? ମାମୁଁ ଗୋ, ଏଥର ବାଉଁଶୁଣୀରେ ଡକ୍ଟର ଆସିଛନ୍ ନୂଆ। ଆଗୋ ମାଇ। ହଁ ଗୋ ବାବୁ। ଆଗୋ ଖିଲ ଜାଲ ବୋଲେ ଦହି ଟିକେ ଦେଲେ, ଏ ଧନ ଛାଡ଼ି ଯାଏତା ମୋର୍ ଜର। ସତେ। ଭାତ ପାନ ମତେ ନାଇଁ ରୁଚାବା ଗୋ, ତୁମ ଲାଗି ଆନୁଛେ ଜୋ। ଏ ବାବୁ, କେତେ କଥା କହେସ ହଏ ଗୋ ମାଇ, ମତେ କାଁଜେ ଭାବି କରସ ଫୋନ, ମତେ କାଣା ଭାବି କରସ ଫୋନ? ତୁମର ନନ୍ଦ ଭାଇର ପିଲା କଲା କହ୍ନେଇ ମୁଇଁ, ମୋର୍ ମାମୁଁ ତୁମର ବର। ସତୀ। ତୁମର ନନ୍ଦ ଭାଇର ପିଲା କଲା କହ୍ନେଇ ମୁଇଁ, ମୋର୍ ମାମୁଁ ତୁମର ବର। ଏ ବାବୁ, ତ ଦୁଇଟା ପ୍ରମାଣ ଦେନା ଯେ ମାଇ ଘରେ ବିଶ୍ୱାସ ନାଇଁ କଲେ ଏଟା ପଞ୍ଚକୃଷ୍ଣ ନାଇଁ ହେଇପାରେ ବୋଇଲି। ପ୍ରକୃତରେ ପଞ୍ଚକୃଷ୍ଣ କେନ୍ଟା ଯେ, ଇହାଦେ ମାଇ ଘରକୁ ଗୋଟା ଗୋଟା ବୁଝାମା। ଆଗୋ ଶୁଣ ଗୋ ସଜନୀ, ପୁଛିଲୁ ଯାହା ଗୋ, ଆଦି କଳ୍ପରୁ ମୁଁ କହିବି ତାହା। 162 ପୃଷ୍ଠାରେ ଦେଖିବୁ, ଆଗୋ ତେବେ ତୋର ମନରେ ସଂଶୟ ଯିବୁ ଗୋ। ଏଥୁ ଅନ୍ୟ ଶାସ୍ତ୍ର ତହିଁ ସତୀ। ଆଗୋ ଖୋଜିଲେ ପଦକ କାହିଁରୁ ପାଇବୁ? ଧନ ଖୋଜିଲେ ପଦ କାହିଁରୁ ପାଇବୁ? ତୋତେ ମୁଁ ଦେବି ବତାଇ ଗୋ ଧନ ମାଲି। ତୋତେ ମୁଁ ଦେବି ବତାଇ। ଆଗୋ ମାଇ। ହଁ ଗୋ ବାବୁ। କାଣା ହେଇଥିଲା ଜାନିଛ? କାଣା ହେଇଥିଲା? ଆଗୋ ଯେ କାଳେ ପୃଥ୍ୱୀ ହୋଇଥିଲା ଶୂନ୍ୟ ଗୋ, କେହି ନଥିଲେ ଅନାଦି ବ୍ରହ୍ମ। ସତୀ। ସେ ଶୂନ୍ୟବାସୀ ଯୋଗ ନିଦ୍ରା ଯାନ୍ତେ। ଆଗୋ ଯୋଗ ମାୟା ସ୍ୱପ୍ନେ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ଟଳି ନ ଦୁରିତେ। ଆଗୋ ପଞ୍ଚ ଭାଗ ହୋଇରେ ଆଦି ମାତା ଗର୍ଭେ। ସେ ପଞ୍ଚ ଭାଗ ହୋଇ ଗୋ ଆଦି ମାତା ଗର୍ଭେ। ସତୀ। ପ୍ରବେଶିଲା ଅଦ୍ଭୁତେ ଗୋ ସଜନୀ, ପ୍ରବେଶିଲା ଅଦ୍ଭୁତେ। ପ୍ରବେଶିଲା ଅଦ୍ଭୁତେ ଗୋ ସଜନୀ, ପ୍ରବେଶିଲା ଅଦ୍ଭୁତେ। ମାଇ ଗୋ। ହଁ ଗୋ ବାବୁ। ତ ସେ ପଞ୍ଚକୃଷ୍ଣ କିଏ କିଏ ଯେନ୍ ଗୁଟ ଗୁଟ କରି ଗଣୁଛ? ଗଣୁଛେଁ, କହ। ଆଗୋ ବିରାଟ ମୁରାଟ ସୁରାଟ କୃଷ୍ଣ ଭୋ କୃଷ୍ଣ ଭୋ କୃଷ୍ଣ ବୋଲି ଜାଣ। ବିରାଟ କୃଷ୍ଣ, ମୁରାଟ କୃଷ୍ଣ, ସୁରାଟ କୃଷ୍ଣ, ଭୋ କୃଷ୍ଣ ଆର୍ ଭବ କୃଷ୍ଣ। ଦେଖ, ପାଞ୍ଚଟା ହେଲା କି ନାଇଁ? ବିରାଟ, ମୁରାଟ, ସୁରାଟ, ଭୋ କୃଷ୍ଣ, ଭବ କୃଷ୍ଣ। ଆଗୋ ଭବ କୃଷ୍ଣ ମୁହିଁ ଗୋ ଶୁଣ ପ୍ରାଣ ସଖୀ। ଆଗୋ ଭବ କୃଷ୍ଣ ମୁହିଁ ଗୋ ଶୁଣ ପ୍ରାଣ ସଖୀ। କେତେ ପଚାରୁ ମୋର ନାମ ଗୋ ପ୍ରାଣ ଧନ। କବାଟ ଖୋଲ ବହନ। ଇହାଦେ ହେଲା କେନେ ଗୋ ମାଇ? ଛେ ନନି, ଇହାଦେ ବି ହେବାରଟା ହେଲା ଯେ ଆର୍ ଗୁଟେ ଫେର୍ ସନ୍ଦେହ ଲାଗୁଛେ। କେନ୍ତା କଥାଟେ ସନ୍ଦେହ ଲାଗୁଛେ ଜାନିଛ? ବିଷ ଖାଇଦେବ ଶୁନଲେ। କେତେ ବେଲୁ ନ ପଲ ବଲ ପିଲାକେ। ଏ ବାବୁରେ, ଇତାକରଟା ସନ୍ଦେହ କରବାର ଚାରଟା କି ପାଞ୍ଚଟା ସନ୍ଦେହ ହେଲା। ନାଇଁ, ନାଇଁ, ଆର୍ ଗୁଟେ ସନ୍ଦେହ ହଉଛେ, ନାଇଁ କାଁ? ଆହୁରି ଅଛେ? ହଏ। ଠିକ୍ ଅଛେ, କହ। ଜୟ ଜୟ ହୋ ଜଗନ୍ନାଥ, ଅନାଥ ଜନର ନାଥ, ତୁମ ଶ୍ରୀ ଚରଣ ବିନ୍ଦେ, ତୁମ ଶ୍ରୀ ଚରଣ ବିନ୍ଦେ, କୋଟି କୋଟି ମୋର ଦଣ୍ଡବତ। ଜୟ ଜୟ ହୋ ଜଗନ୍ନାଥ, ଅନାଥ ଜନର ନାଥ। ବାବୁ ଗୋ, ଜୟ ଜୟ ହୋ ଜଗନ୍ନାଥ। ନାଥ, ଓ ନାଥ ଜନର ନାଥ, ତୁମ ଶ୍ରୀ ଚରଣ ବିନ୍ଦେ, ତୁମ ଶ୍ରୀ ଚରଣ ବିନ୍ଦେ, କୋଟି କୋଟି ମୋର ଦଣ୍ଡବତ। ଜୟ ଜୟ ହୋ ଜଗନ୍ନାଥ, ଓ ନାଥ ଜନର ନାଥ। ବାବୁ ଗୋ। ଓ ବା। ତ୍ରେତୟା ଯୁଗର କାହାଣୀ, ମୁଁ ସୀତା ତୁ ରଘୁମଣି ଗୋ, ମୁଁ ସୀତା ତୁ ରଘୁମଣି। ତ୍ରେତୟା ଯୁଗର କାହାଣୀ, ମୁଁ ସୀତା ତୁ ରଘୁମଣି ଗୋ, ମୁଁ ସୀତା ତୁ ରଘୁମଣି। ସନ୍ଦେହ ଲାଗୁଛି ମତେ, ସନ୍ଦେହ ଲାଗୁଛି ମତେ, ପଞ୍ଚବଟୀର ବୃତ୍ତାନ୍ତ। ଜୟ ଜୟ ହୋ ଜଗନ୍ନାଥ, ଓ ନାଥ ଜନର ନାଥ। ବାବୁ ଗୋ। ଓ ବାବା। ଯେତେବେଳେ ତ୍ରେତୟା ଯୁଗରେ ତମେ ରାମଚନ୍ଦ୍ର ରୂପେ ଥିଲ। ହଏ ଗୋ। ମୁଇଁ ତୁମର ଧର୍ମ ପତ୍ନୀ ସୀତା ଅବତାରେ ଥିଲି। ପିତୃ ସତ୍ୟ ପାଳନ ନିମନ୍ତେ 14 ବର୍ଷ ବନବାସ ଯାଇଥିଲ। ହଇ। ତମର ସାଙ୍ଗେ ମୁଇଁ ମଧ୍ୟ ଯାଇଥିଲି। ହଁ, ହଁ। ଆଉ ଆମର ସାଙ୍ଗେ ତମର ଛୋଟ ଭାଇ ସାନ ଭାଇ ଲକ୍ଷ୍ମଣ ମଧ୍ୟ ଯାଇଥିଲେ। ଆଉ ସେନେ କାଣା ହେଇଥିଲା ଜାଣିଛ? କାଁ ହେଇଥିଲା ଗୋ? ଆଗୋ ମୁଁ ଥିଲି ମଡ଼ିଆ ତଲେ, ତୁମେ ଗୋ ଲୁଗରେ ଗୋ, ଯାଇଥିଲ ବାବୁ ଗୟରେ। ମୁଁ ଥିଲି ମଡ଼ିଆ ତଲେ, ତୁମେ ଗୋ ଲୁଗରେ ଗୋ, ଯାଇଥିଲ ବାବୁ ଗୟରେ। ବାବୁ ଗୋ, ହଁ, ହଁ। ଯେତେବେଳକେ ମୁଇଁ ସେ ମଡ଼ିଆ ତଲେ ଥିଲି, ଠିକ୍ ସେଇ ସମୟରେ ଗୋଟେ ସୁନାର ମୃଗ ଦେଖିଥିଲି। ହଁ, ହଁ। ଆଉ ଯେତେବେଳକେ ଗୋଟେ ସୁନାର ମୃଗ ଦେଖିଥିଲି, ହେ ଗୋ। ମତେ ଲୋଭ ଲାଗି ଯାଇଥିଲା। ହଁ, ହଁ। ଆଉ ତମକୁ କହିଥିଲି, ହେ ପ୍ରଭୁ, ହେ ପ୍ରଭୁ, ଯଦି ମତେ ହେ ସୁନାର ମୃଗର ଲେଞ୍ଜ ଯଦି କାଟି କରି ଆଣିଦେବ, ହଁ, ହଁ। ମୁଇଁ କୁସା କୁସି ବେନି କତମି ବୋଲି କହିଥିଲି। ଆଉ କେତେ ଆକୁଲେ ବିକୁଲେ ହଏ ଗୋ। ନେହୁରା ହେଇ ଅନୁରୋଧ କରିଥିଲି। ହଁ, ହଁ। ତମେ ମୋର ଖୁସି ଲାଗି କାଣା କରିଥିଲ ଜାଣିଛ? ସେ ସୁନାର ମୃଗକେ ମାରି ଯାଇଥିଲ। ହଏ। ଠିକ୍ ସେଇ ସମୟରେ କାଣା ହେଇଥିଲା ଜାଣିଛ? କାଁ ହେଇଥିଲା? ମୁଁ ଥିଲି ମଡ଼ିଆ ତଲେ, ତୁମେ ଗଲ ମୃଗୟରେ ଗୋ, ଯାଇଥିଲ ବାବୁ ଗୟରେ। ତୁମେ ଗଲ ମୃଗୟରେ, ମୁଁ ଥିଲି ମଡ଼ିଆ ତଲେ ଗୋ, ମୁଁ ଥିଲି ମଡ଼ିଆ ତଲେ। ଏକାଳେ ଚୋରାଇ ମତେ, ଏକାଳେ ଚୋରାଇ ମତେ ନେଉଥିଲା ସେ ଦଶରଥ। ଜୟ ଜୟ ହୋ ଜଗନ୍ନାଥ, ଓ ନାଥ ଜନର ନାଥ। ବାବୁ ଗୋ, ଯେତେବେଳକେ ତୁମେ ସେଇ ସୁନାର ମୃଗକେ ମାରବାର ଲାଗି ଯାଇଥିଲ, ହଏ ଗୋ। ଠିକ୍ ସେଇ ସମୟରେ ଲଙ୍କାର ରାଜା ଦଶରଥ ରାବଣ ଆସିକରି ହଁ, ହଁ। ମତେ ହରଣ କରି ନେଉଥିଲା। ହଁ, ହଁ, ହଁ। ମତେ ଚୋରେଇ ନେଉଥିଲା। ଠିକ୍ ସେହି ସମୟରେ ମୁଇଁ କାଁ ବୋଲି ଡାକୁଥିଲି ଜାଣିଛ? କାଁ ବୋଲୁଥିଲ? ବାବୁ ଗୋ, ଡାକିଲି ରଖ ହେ ରାମ। ଡାକିଲି ରଖ ହେ ରାମ। ମତେ ନେଉଛି ରାବଣ, ମତେ ନେଉଛି ରାବଣ। କିପନ ଶୁଣିଲ କହ, କିପନ ଶୁଣିଲ କହ, ମୂର୍ଖ ବିପିନ ରଚିତ। ଜୟ ଜୟ ହୋ ଜଗନ୍ନାଥ, ଅନାଥ ଜନର ନାଥ। ବାବୁ ଗୋ, ଓ, ତମେ ତ ଜଗତର କର୍ତ୍ତା, ହଁ, ସୃଷ୍ଟିକର୍ତ୍ତା, ହଇ ଗୋ। ସ୍ୱୟଂ ନିରାକାର ସ୍ୱାମୀ। ତମକୁ ବା କାଣା ଅଗୋଚର? ହଁ। ତମେ ତ ସମସ୍ତଙ୍କର ମନ କଥାକେ ବୁଝି ପାରସ। ବାବୁ ଗୋ, ଓ। ଯେତେବେଳେ କି ମତେ ସେ ଦଶମୁଖ ରାବଣ ଆସିକରି ଚୁରେଇ ନେଇ ଯାଉଥିଲା, ହରଣ କରି ନେଇ ଯାଉଥିଲା, ଠିକ ସେହି ସମୟରେ ତମକୁ କେତେ ଆକୁଳେ ବିକୁଳେ ଗୁନଗୁନାଇ ଡାକୁଥିଲି। ହଁ, ହଁ। ହେ ପ୍ରଭୁ, ହେ ପ୍ରଭୁ, ରକ୍ଷା କର। ହଁ, ହଁ। ମତେ ଚୁରେଇ ନେଇ ଯାଉଛେ ରାବଣ। ହେ ପ୍ରଭୁ, ରକ୍ଷା କର। ମତେ ହରଣ କରି ନେଇ ଯାଉଛେ ଦଶମୁଖ ରାବଣ। ହଁ, ହଁ। ଯେତେବେଳେ କି ତମକୁ ସେ ସହସ୍ର ବନରୁ ଗଜ ଡାକିଥିଲା, ହଏ ଗୋ। ସେ ଗଜଟା କିଏ ଶୁଣିଥିଲ? ହଁ, ହଁ। ତମକୁ ଯେତେବେଳେ କି ସେ ସହସ୍ର ବନରୁ ମୃଗୁଣୀ ଡାକିଥିଲା, ସେ ମୃଗୁଣୀ ଡାକ ମଧ୍ୟ ଶୁଣିଥିଲ। ହେଲେ ଯେତେବେଳେ କି ମୁଇଁ ତମର ଧର୍ମ ପତ୍ନୀ, ଯେତେବେଳେ କି ମୁଇଁ ତମର ପତ୍ନୀ ଅସୁବିଧାରେ ଥିଲି, ମତେ ସେ ଦଶମୁଖ ରାବଣ ଆସିକରି ଚୁରେଇ ନେଇ ଯାଉଥିଲା। ହଁ, ହଁ। କେତେ ଆକୁଳେ ବିକୁଳେ ଡାକୁଥିଲି, ହେତେବେଳେ କି ତମର କାଣା କାନଟା ନାଇଁ ଶୁଭୁଥିଲା କି ତମର କାନଟା ବଧିର ହେଇଯାଇଥିଲା? ବାବୁ, ଓ? ମୁଇଁ ତମର କାଁ ଭୁଲ କରିଥିଲି? କାହିଁ ଦୋଷ କରିଥିଲି ଯେ ଏତ୍କି ବଡ଼ ବିପଦରେ ଥାଇକରି ମଧ୍ୟ ତମେ ମୋର୍ ଡାକ୍କେ ନାଇଁ ଶୁନଲ ବୋଲୁଛେଁ? ହଁ, ହଁ। ଏ କଥା ଯଦି କହିଦେବ, ତାପରେ ଯାଇକରି ବିଶ୍ୱାସ କରମି ନି କାଁ ଗୋ ମାମୁଁ? ଏ ବାବୁ, ମାଇଁ ଘରେ ସୁନ୍ଦର କଥାଟେ ପଚରାଲି। କେତେ ଭାବ ବିହ୍ୱଳରେ, କେତେ ଦୁଃଖ କଷ୍ଟରେ। ତ୍ରେତୟା ଯୁଗରେ ଯେତେବେଳେ ପିତୃ ସତ୍ୟ ପାଳନାର୍ଥେ ରାମ, ଲକ୍ଷ୍ମଣ, ସୀତା ଯାଇକରି ଆମେ ପଞ୍ଚବଟୀ ବନେ ବସବାସ କରିଥିଲୁ, କୁଟୀର ନିର୍ମାଣ କରିକି ଥିଲୁ ରେ ବାବୁ। ତ ସେହି ଜାଗାରେ ଯେତେବେଳେ ମାୟାମୃଗ ଆସିଥିଲା, ସେଇ ସମୟରେ ସୀତା ଦେବୀ କହିଲେ ରାମଚନ୍ଦ୍ର ଭଗବାନଙ୍କୁ, ପ୍ରଭୁ, ମତେ ଏଇ ମୃଗଟା ଆଣିଦିଅ, ସୁନା ମୃଗ ଆଣିଦିଅ ବୋଇଲେ। ଏଇ ସମୟରେ ରାମଚନ୍ଦ୍ର ଭଗବାନ ଯେତେବେଳେ ସେ ମୃଗ ପଛେ ପଛେ ଗୋଡ଼େଇ ଗଲେ, ଲଙ୍କାର ପାପିଷ୍ଠ ରାବଣ ଆସିକିରି ସୀତା ଦେବୀଙ୍କୁ ହରଣ କରିନେଲା। ତ ମାଇ ଘରର ପ୍ରଶ୍ନ ହେଲା, ବାବୁ, ଯେତେବେଳେ ରାବଣ ହରଣ କରିନେଲା, କେତେ କାକୁସ୍ଥରେ, କେତେ ଭାବ ବିହ୍ୱଳରେ, ହେ ରାମଚନ୍ଦ୍ର ଭଗବାନ, ଏଇ ଦୁଷ୍ଟ କବଳରୁ ମତେ ରକ୍ଷା କର ପ୍ରଭୁ ବୋଲି ଡାକୁଥିଲେ। ତ କାହିଁକି ରାମଚନ୍ଦ୍ର ଭଗବାନ, ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ଭଗବାନ ସେଇ ସୀତା ଦେବୀଙ୍କର କାକୁସ୍ଥ ଚିତ୍କାର ନାଇଁ ଶୁଣଲେ? ଆଏଁ? ବାବୁରେ, କହିଦେମା। କାଣା ହେଇଥିଲା ଜାନିଛ ରେ ବାବୁ? ଆଗୋ ଶୁଣ ଶୁଣ ସେଦିନର କଥା, ମାଇ ଗୋ ରସଲତା ଗୋ ରସଲତା ଗୋ ରସଲତା। ଶୁଣ ଶୁଣ ସେଦିନର କଥା, ମାଇ ଗୋ ରସଲତା ଗୋ ରସଲତା ଗୋ ରସଲତା। ଶୁଣ ଶୁଣ ସେଦିନର କଥା। ଆଗୋ ହୋଇଥିଲା ତହି ଯେଉଁ କଥା, ମାଇ ଗୋ ରସଲତା ଗୋ ରସଲତା ଗୋ ରସଲତା। ଶୁଣ ଶୁଣ ସେଦିନର କଥା। ମାଇ ଗୋ। ହଁ ଗୋ ବାବୁ। ଆଗୋ ପଞ୍ଚବଟୀ ବନେ ଜାନ, ହେଲୁ ତୁହି ତିନି ବର୍ଣ୍ଣ ଗୋ, ହେଲୁ ତୁହି ତିନି ବର୍ଣ୍ଣ। ପଞ୍ଚବଟୀ ବନେ ଜାନ, ହେଲୁ ତୁହି ତିନି ବର୍ଣ୍ଣ ଗୋ, ହେଲୁ ତୁହି ତିନି ବର୍ଣ୍ଣ। ବାବୁ ଗୋ। ଓ। ପଞ୍ଚବଟୀ ବନରେ ଯେନ୍ ତିନିଟା ବର୍ଣ୍ଣ ନେଇଥିଲି, ତିନିଟା ରୂପ ନେଇଥିଲି। ହଁ, ହଁ। କେନ୍ କେନ୍ଟା ବୋଲୁଛେଁ? ଆର୍ ମୁଇଁ କେନ୍ ନମ୍ବର ସୀତା ଯେ ତମେ ମୋର୍ ଡାକ୍‌କେ ନାଇଁ ଶୁନଲ? ମାଇଁ ଗୋ, ସବୁ ଗୋଟା ଗୋଟା ବୁଝେଇ ଦେମି। ହଁ ଗୋ ବାବୁ। ଆଗୋ 17 ଜତମ ତିନି ସୀତା, 17 ଜତମ ତିନି ସୀତା, ମାଇଁ ଗୋ ରସଲତା ଗୋ ରସଲତା ଭାନୁ ଦୁହିତା। ଶୁଣ ଶୁଣ ସେ ଦିନର କଥା। ବାବୁରେ, ତ ଯେତେବେଳେ କି ସୀତା ଦେବୀ ତିନି ବର୍ଣ୍ଣ ହେଇଥିଲେ, ସତ, ରଜ, ତମ। ଆଇଁ, ତ କେନ୍ ସୀତାକେ ରାବଣ ନେଇଥିଲା? ସତ୍ୟ ସୀତା କେନେ ରହିଲେ, ରଜ ସୀତା କେନେ ରହିଲେ, ଆର୍ ରାବଣ କେନ୍ ସୀତାକେ ନେଇଥିଲା? ଆଗୋ ସତ୍ୟ ସୀତା ଗୋ ଗିରେ, ରଜ ସୀତା ମଙ୍ଗରେ, ମାଇଁ ରଜ ସୀତା ମଙ୍ଗରେ। ସତ୍ୟ ସୀତା ଗୋ ଗିରେ, ରଜ ସୀତା ମଙ୍ଗରେ ଗୋ, ରଜ ସୀତା ମଙ୍ଗରେ। କୁଟୀରରେ ତମ ରୂପେ ସୀତା, କୁଟୀରରେ ତମ ରୂପେ ସୀତା, ମାଇଁ ଗୋ ରସଲତା ଗୋ ରସଲତା ଗୋ ରସଲତା। ଶୁଣ ଶୁଣ ସେ ଦିନର କଥା। ଗୋ ମାଇ, ତ ଯେତେବେଳେ ତିନି ବର୍ଣ୍ଣ ସୀତା ହେଲ ତମେ, ସତ୍ୟ ସୀତା ରାମଚନ୍ଦ୍ର ଭଗବାନ ଅଗ୍ନି ଦେବତାକେ ଦେଇଦେଲେ। ଆଏଁ, ତ ଅଗ୍ନି ଦେବତାକେ ଦେଲେ କାଁ ବୋଲି କହିଥିଲେ? ଗୋ ସତ ସୀତା, ତମେ ଅଗ୍ନିରେ ଯାଇକି ରହ। ତ ଯେତେବେଳେ ଲଙ୍କାରେ ପାପିଷ୍ଠ ରାବଣକେ ବଧ କରି ଆମେ ଫେରି ଆସମୁ, ସେଇ ସମୟରେ ସେଇ ସତ୍ୟ ସୀତା ଅଗ୍ନିରୁ ଆସବ ବୋଲି କହିଥିଲେ। ବାବୁରେ, ତ ଯେତେବେଳେ ତମ ରୂପୀ ସୀତା କୁଟୀରରେ ଥିଲେ, ସେଇ ତମ ରୂପୀ ସୀତାକୁ ଲଙ୍କାର ପାପିଷ୍ଠ ରାବଣ ହରଣ କରିନେଲା। ଆର୍ ଯେଇ ତମ ରୂପୀ ସୀତା ଯେତେବେଳେ ତମ ଗୁଣ ଡାକୁଥିଲେ, ଆଗୋ ନାହିଁ ଭାବ ନାହିଁ ଭକ୍ତି, ସେ ଡାକ କି ମୁଁ ଶୁଣନ୍ତି ଗୋ, ସେ ଡାକ କି ମୁଁ ଶୁଣନ୍ତି। ଏ ବାବୁରେ, ନାହିଁ ଭାବ ନାହିଁ ଭକ୍ତି। ତ ଭକ୍ତର ଭଗବାନ, ଯେଉଁ ଜାଗାରେ ଭାବ ଭକ୍ତି ନଥାଏ, ସେହି ଜାଗାରେ ଭଗବାନ ନାଇଁ ରହନ୍। ଯେ ମୁଇଁ ତମକୁ କେନ୍ତା କରି ଡାକୁଥିଲି ଯେ? ତମେ କେନ୍ତା କରି ଡାକୁଥିଲ କହେମି? ହେ ରାମଚନ୍ଦ୍ର ଭଗବାନ, ମତେ ରକ୍ଷା କର ପ୍ରଭୁ, ଏ ରାବଣ ମତେ ନେଇ ଯାଉଛେ। ତମେ ଏଟା ତମ ଗୁଣରେ ଡାକୁଥିଲ। ଜଣେକେ ଯଦି ବିପଦ ପଡ଼ିଥିବା, ବିପଦରେ ଥିବା, ସେ କେନ୍ତା କରି ଆର୍ ଡାକବା, କେତେ ଆକୁଲେ ବିକୁଲେ ଡାକୁଥିଲେ ଜାଣିଛ? ବାବୁରେ, ମର୍ଯ୍ୟାଦା। ନାଇଁ, ନାଇଁ, ତମକୁ ମୁଇଁ କେନ୍ତା କରି ଡାକିଥିତି କହ ତ? ଶୁନ ତ। ହେ ରାମ, ରାମ, କେନେ ଅଛ ପ୍ରଭୁ? ଆର୍ ଗୁଟେ କଥା କହେମି କାଏଁ? କେନ୍ତା କରି ଡାକିଥିଲେ ଶୁନିଥିତ। ତ ଯେତେବେଳେ ବନ ଗମନ କରବା ଲାଗି ବାବୁ, ମତେ ଯେତେବେଳେ ସେ ପାପିଷ୍ଠ ରାବଣ, ଦଶମଥ ରାବଣ ଆସିକରି ଚୁରେଇ ନେଉଥିଲା, ହଁ। କେତେ ଆକୁଲେ ବିକୁଲେ ଡାକିଛନ୍ ଯେ ବଡ଼ କର ନାଇଁ କାଁ ଗୋ ମାମୁଁ? ଆର୍ ମୁଇଁ ପରେ ଭାବ ଭକ୍ତି, ହେ ରାମ। ଏ ବାବୁରେ, ଆର୍ ଗୁଟେ ପ୍ରମାଣ ଦେମା, ରାମଚନ୍ଦ୍ର ଭଗବାନ କାହିଁ ଥିଲେ କି ନାଇଁ ଶୁନଲେ ଯେ। ତ ଯେତେବେଳେ ପିତୃ ସତ୍ୟ ପାଳନାର୍ଥେ ରାମ ଲକ୍ଷ୍ମଣ ବାହାରିଲେ ବନବାସ ଯିବା ଲାଗି, ଏଇ ସମୟରେ ସୀତା ଦେବୀ ପ୍ରଭୁ ମତେ ବି ନିଅ ବୋଇଲେ। ଯେତେବେଳେ ସୀତା ଦେବୀ ରାମଚନ୍ଦ୍ର ଭଗବାନଙ୍କର ସାଙ୍ଗେ ବାହାରିଲେ, ସେହି ଜାଗାରେ ରାମଚନ୍ଦ୍ର ଭଗବାନ ସୀତା ଦେବୀ ମହାନ ମୁସ୍କିଲ ଲୋକଟେ ବୋ ଇଟା। ମୋର କଥା ଶୁନ। ବିହା ହେଇଛ ଆର୍ ମାଇଝିକେ ନାଇଁ ନିଅ। ତେ ଶୁନ ତ। କାହାକେ ଭଲ ପାଇଥିଲ କାଁ କହ? ଗୁଟେ ସର୍ତ୍ତରେ ତୁମକୁ ନେଇଥିଲେ ରାମଚନ୍ଦ୍ର ଭଗବାନ। କେନ୍ତା କରି? କାଁ ବୋଲୁଥିଲେ ଜାନିଛ? ଆଗୋ ବନବାସ ଗଲା ବେଳେ ଏ ଧନ କହିଥିଲି ତୋତେ, ମାଇଁ ଗୋ ଅପୂର୍ବ ପଦାର୍ଥ ଦେଖି ଏ ଧନ ନ ମାଗିବୁ। ମାଗିବୁ ମତେ। ରାମଚନ୍ଦ୍ର ଭଗବାନ ସୀତା ଦେବୀଙ୍କୁ କହିଥିଲେ, ବନବାସ ଗଲା ବେଳେ କହିଥିଲି ତତେ, ଅପୂର୍ବ ପଦାର୍ଥ ଦେଖି ନ ମାଗେ ମତେ। ଯେତେବେଳେ ସେଇ ଅପୂର୍ବ ପଦାର୍ଥ ତୁମେ ମାଗିଦେଲ ମୋର ଧନ, ସେଥିର୍ଲାଗି ରାମଚନ୍ଦ୍ର ଭଗବାନ ନାଇଁ ଶୁଣଲେ। ସତେ। ଆଗୋ ତମ ରୂପୀ ସୀତା ତୁମେ ଡାକିଲଟି କ୍ରୋଧ ପୁନେ ଗୋ, ତେଣୁ ନ ଶୁଣିଲେ କର୍ଣ୍ଣେ। ଅଧମ ବିପିନର ରଚିତା, ଅଧମ ବିପିନର ରଚିତା, ମାଇ ଗୋ ରସଲତା ଗୋ ରସଲତା, ମୋର ରସଲତା। ଶୁଣ ଶୁଣ ସେ ଦିନର କଥା। ମାଇ ଗୋ, ଇହାଦେ ହେଲା କି ନାଇଁ ଗୋ ଧନ? ହେଲା ଗୋ ବାବୁ। ହେଲା। ଛେ ବାବୁ ଗୋ। ହଁ, ହଁ। କବାଟ ଖୋଲି ଦେମା କା ବୋଲୁଛେ। କାଁ ବୋଲ? ମାମୁ ଗୋ, ଆମର ଚାବି ଟିକେ ଆନିଦେବ ଯ ତ। ସଞ୍ଜ ଦାରୁ ଧରିଛ। ଯେ ଶୁଣ ତ। କହ ତ। ଆମର ଜ୍ଞାନୀ ଗୁଣୀ ଆଜ୍ଞା ମାନେ ସଭେ ଅଛନ୍। ମତେ ଯେନ୍ତା ପ୍ରଶ୍ନ ପରେ ପ୍ରଶ୍ନ ପଚରେଇ ବସଲ ନାଇଁ କାଁ? ବାବୁ ଗୋ, ଦହି, ମହି, ସର ଆର୍ ଲବଣୀ ସବୁ ଗୁଟେ ନେ ରଖିଦେଇଛେଁ। ଯେ ଶୁନ ତ ଗୋ ମାଇ। ଟିକେ ଖାଇବ ଚାଲ। ପହେଲା ଯେନ୍ ହିସାବରେ ବାଢ଼ି ଦେଲ ନାଇଁ କାଁ? ଟିକେ କାଣା ଅଛନ୍ ମଠିଆ ମଠିଆ ରୁକଲେ ଗଲା ମତେ। କେତେବେଲୁ ବାଢ଼ି ଦେଇଛେଁ, ଅମଲେ ଯିବାର ନାଇଁ ଖାଁ ଗୋ ମାମୁ। ଖାଲି ଦେଇ ନାଇଁ ପାରଥାଇ, ଖାଲି ପର୍ତେ କର୍ମି ବୋଲିକରି ପଚରୁଥିଲି, ମୋର୍ ବବାକେ ହେଲେ ପଚରନି କାନି। ଏ ବାବୁରେ, ହେଟା ହେଇ ନାଇଁ ପାରେ। ମାଇ ଘରକୁ ଆମେ ଗଲା କଥାଟେ ପଚରାମା। ଭଞ୍ଜା ଗୋ। ଚାଲ, ଥଣ୍ଡା ବି ଲାଗଲାନ। ନାଇଁ ଗୋ ମାଇ, କଥାଟେ ପଚରାମୁ ଆମେ ତମକୁ। ପଚରାଲେ ଯାଇକରି ଛାଡ଼ବ? ହଁ। ନାଇଁ, ନାଇଁ, କାଣା ଏନ୍ତେ ପଚରାବ ଟିକେ ପଚର ତ ଦେଖସି। ଶୁନ ତ। ପିଲାକେ ଯେତେ କରି ଭୁଲଥାଲେ ବି ଦେଖ ତ ଗୋ ମାମୁ, ଏଡ଼କି ଟିକେ ଚାଟି ହେଇକରି ଦେଖ ତ। ଆଗୋ ମାଇ, ତମେ ଦିନେ କେନ୍ତା କାମଟେ କରିଛ ଜାନିଛ? କାଁ କରିଛେଁ? ଯଦି କହେମି ବୋଲେ ନାଇଁ କାଁ, ଇ ଲୁକେ ବାକେ ସଭେ ହସବେ ତମକୁ, ବୁଝଲ? ମତେ ହସବେ? ହଏ। ମା, କାଁ କାମ କରିଛେଁ ଯେ? କହେମି? ହଏ। ମାଇ ଗୋ, ମାଇ, ଲାଜ ନାଇଁ ଲାଗେ କାଁ ତତେ? ଓଏ। ଆଗୋ ମାଇ। ଛେ ବାବୁ ଗୋ। ହଁ, ହଁ। ମୁଇଁ କାଁ କାମଟା କରିଛେଁ ଯେ ମତେ ଲାଜ ସରମ ଉଘାଲନ ବୋଲୁଛେଁ? ତମେ ଯେନ୍ କାମ କରିଛ, ସେ କଥା ଯଦି ହେତେଇ ଦେମି ବୋଲେ ନାଇଁ କାଁ? ଆଗୋ ଭାବି ଦେଲେ କଥା ଗୁଟେ ଲାଜ ଲାଗୁଛେ ଗୋ ମତେ। ମାଇ ଗୋ, ମାଇ, ଲାଜ ନାଇଁ ଲାଗେ କାଁ ତତେ? ମାମୁ ଗୋ, ଇ ପିଲା ଉଧା ଉଧା ମାଡ଼ ଖାଇବେ ଭଲିଆ ଲାଗୁଛେ। ଦେଖ ତ, ଲାଜ ସରମ କେଇ ଦେଲେ ନ। ନାଇଁ, ନାଇଁ। ଏ ବାବୁରେ, ଚୁନି ବଗର୍ତ୍ତି ମହିଳା ଦଣ୍ଡ ବୋଲେ ସାରା ଓଡ଼ିଶା ସବୁଆଡ଼େ ବିଖ୍ୟାତ ଅଛେ। ଆହା, ଆର୍ ଦଣ୍ଡଟା ଯଦି କେନ୍ତା ହିସାବରେ ହେସି ଯେ, ଆମର ଆଜ୍ଞା ମାନେ ସବୁ ବୁଝି ପାରବେ ଯେନ୍ତା। ଯେନ୍ଟା ମନକେ ଘିନି ନଉଥିବା, ହେନ୍ତା ହିସାବରେ କ୍ୱେଶ୍ଚନଟା କର୍ମା। କ୍ୱେଶ୍ଚନ ନାଇଁ କର ଗୋ ବାବୁ, ଆନ୍ସର ନାଇଁ ଜାନି ମୁଇଁ। କ୍ୱେଶ୍ଚନ ନାଇଁ ଜାନି? ଆନ୍ସର ନାଇଁ ଜାନି। ଦେଖ, ଖୁଜ। ମାଇ ଗୋ, ମାଇ, ଲାଜ ନାଇଁ, ଦେଖ ତ, ଆଗୋ ମାଇ, ନାଇଁ ପଲ, ଆସ, ଆସ। ଇ ପିଲା ମତେ ଆଜି ଇନେ ହିନିସ୍ତା କରବେ କାଁ ବୋଲୁଛେ। ଆ ଦେଖ, ଇ ମନହିରା ଗାଁରେ ଯେ ପ୍ରୋଗ୍ରାମ ହଉଛେ, କିଛି ନାଇଁ ହେଲେ 10ଟା ଗାଁ ଲୋକ ଇନେ ଠିଆ ହେଇଥିବେ। ଇନ ଯଦି ଅଧା ବାଟୁ ପଲେଇ ଗଲ ନାଇଁ କାଁ, ଆର୍ ପ୍ରୋଗ୍ରାମ ନାଇଁ ଡାକନ୍ ଦେଖ। ଯେ ଜାନିଥିଲ ତ ଫେର୍ କହେମି ନାଇଁ କାଁ ଗୋ? ମାଇ ଗୋ, ମାଇ, ଲାଜ ନାଇଁ ଲାଗେ କାଁ ତତେ? ମାଇ ଗୋ, ମାଇ, ଲାଜ ନାଇଁ ଲାଗେ କାଁ ତତେ? ଭାବିଦେଲେ କଥା ଗୁଟେ ଲାଜ ଲାଗୁଛେ ଗୋ ମତେ। ମାଇ ଗୋ, ମାଇ, ଲାଜ ନାଇଁ ଲାଗେ କାଁ ତତେ? ଏ ମୋର ସୁନା ରେ, ସୁନା ସୋର ପଡୁଛେ କଥାଟେ। ଏ ମୋର ଧନ ରେ, ଧନ ସୋର ପଡୁଛେ କଥାଟେ।